ଡିଭାଇନ୍ କମ୍ପ୍ୟୁଟର ଲର୍ଣ୍ଣିଂ ଚ୍ୟାନେଲକୁ ଆପଣଙ୍କୁ ସ୍ୱାଗତ। ଇ ଅଧ୍ୟାୟରେ ଆମେ ଟାଲି ଆରମ୍ଭରୁ ନେଇକରି ଶେଷ ଯାଏ ସବୁ ଶିଖବାର୍ ଲାଗି ଆମେ ଚେଷ୍ଟା କର୍ମା। ତ ଟାଲିର ପହଲା କାମ ହେଲା କମ୍ପାନୀ ବନାବାରଟା। ତ କମ୍ପାନୀ ବନାବାର୍ ଲାଗି କ୍ୟାରିୟର ଅଫ୍ ଟାଲି ସ୍କ୍ରିନ୍ରେ ଆମେ F3 କି ପ୍ରେସ୍ କର୍ମା। ତାପରେ କ୍ରିଏଟ୍ କମ୍ପାନୀକେ ଯାଇକରି ଏଣ୍ଟର ମାରମା। ଯେତେବେଲେ କ୍ରିଏଟ୍ କମ୍ପାନୀ ଅପସନ୍ରେ ଏଣ୍ଟର ମାରମା, ତ କମ୍ପାନୀ କ୍ରିଏସନ୍ ଫର୍ମଟେ ଆସବା। ଇନ ଆମେ ଇତାର ଡିଟେଲ୍ସକେ ଫିଲ୍ଅପ୍ କର୍ମା। ତ ପହଲା ଅଛେ ଇନ କମ୍ପାନୀ ନାଁ। ତ କମ୍ପାନୀ ନାଁରେ ସଦାବେଲେ ଆମେ ଆମର୍ ବିଜନେସ୍ର ନାଁ ଦେଇଥାଉଁ। ସପୋଜ ଆମର ଗୁଟେ ଦୁକାନଟେ ଅଛେ, ତ ସେ ଦୁକାନର ନାଁ ଗଲେ ଆମେ ଇନ କମ୍ପାନୀ ନେମ୍ରେ ଦେଇପାରମା। ସପୋଜ ମୁଇଁ ଇନ ସତ୍ୟମ ଟେକ୍ନୋଲୋଜି ବୋଲି ନାଁଟେ ଦେଲି। ନେକ୍ସଟ, ଏଡ୍ରେସରେ ଆମର୍ ଏଡ୍ରେସ ଦେମା। ନେକ୍ସଟ, ଷ୍ଟେଟ୍ରେ ଆମର୍ ଷ୍ଟେଟ୍କେ ସିଲେକ୍ଟ କର୍ମା। ପିନକୋଡ଼ରେ ପିନକୋଡ଼ ଦେମା। ତ ଏନ ଯାହା ଯାହା ମାଗିଛେ ସବୁ ଦେଇକରି ଏଟାକେ ଆଗକେ ଆଗକେ ଯିମା। ତ ଆଗକେ ଯିବାର୍ ଲାଗି ସଦାବେଲେ ଆମେ ଏଣ୍ଟର କି ପ୍ରେସ୍ କରତେ ଯିମା। ନେକ୍ସଟ ଅଛେ ଫାଇନାନ୍ସିଆଲ ଇୟର ବିଗିନିଂ ଫ୍ରମ୍। ତ ଏଠି ଆମର ଆର୍ଥିକ ବର୍ଷର ଡେଟ୍ ଦେମା। ତ ପ୍ରତ୍ୟେକ ଆର୍ଥିକ ବର୍ଷ ଏପ୍ରିଲ 1ରୁ ଆରମ୍ଭ ହେଇକରି ମାର୍ଚ୍ଚ 31 ଯାଏ ଶେଷ ହେଇଥାଏ। ତ ଆମର ସିଷ୍ଟମରେ ଯେନ୍ ଇୟର ଅଛେ, ସେ ଇୟର ଏକା ଏପ୍ରିଲ 1 ତାରିଖ ଅଟୋମେଟିକ୍ ନେଇଯାଇଥାଏ। ନେକ୍ସଟ, ଯେନ୍ ଦିନ ଆମେ ଆକାଉଣ୍ଟିଂ ଆରମ୍ଭ କର୍ମା, ଇନ ସେ ଡେଟ୍ ଦେମା। ନର୍ମାଲି ଇଏ ଗଲେ ଆମର ଫାଇନାନ୍ସିଆଲ ଇୟର ବିଗିନିଂ ଫ୍ରମ୍ରେ ଯେନ୍ ଡେଟ୍ ଥାଏ, ସେ ଡେଟ୍ ଅଟୋମେଟିକ୍ ନେଇଯାଇଥାଏ। ନେକ୍ସଟ, ବେସ୍ କରେନ୍ସି ସିମ୍ବଲ ଆମର ଇଣ୍ଡିଆନ୍ ରୁପି ଯେନ୍ଟା ଅଛେ, ତାର ରିଫ୍ୟୁଜ୍ ସିମ୍ବଲ ଅଛେ, ଆଉ ତାର ଫର୍ମାଲ ନେମ୍ ହେଲା ଇଣ୍ଡିଆନ୍ ରୁପିଜ୍। ଏହାକୁ ଆମେ ସେଭ୍ କର୍ମା। ଏବେ ଆମର କମ୍ପାନୀଟେ ସକ୍ସେସଫୁଲି କ୍ରିଏଟ୍ ହେଇଯାଇଛି। ଇଟା ଯେନ୍ ଯାହା ବାହାରୁଛେ, ଇଟା ଆମର କମ୍ପାନୀର ଫିଚର ଏକା। ତ ଯେନ୍ ଯେନ୍ଟା ଦରକାର ଅଛି ଆମେ ଏଟାକେ ୟେସ୍ କର୍ମା, ଆଉ ଯେନ୍ଟା ଦରକାର ନାଇଁନ ନୋ କର୍ମା। ତ ଏବେ ଆମେ ବେସିକ୍ ଲେଭେଲରେ ଆମେ maintain accounts, enable bill wise ଏଣ୍ଟ୍ରିକେ ଛାଡ଼ିକରି ଆକାଉଣ୍ଟିଂ ଇନଫର୍ମେସନ୍ ଯାହା ଅଛି ତାକେ ନୋ କର୍ମା। ନେକ୍ସଟ, ଇନଭେଣ୍ଟ୍ରିରେ ମେଣ୍ଟେନ୍ ଇନଭେଣ୍ଟ୍ରିକେ ଆଉ ଇଣ୍ଟିଗ୍ରେଟ୍ ଆକାଉଣ୍ଟସ୍ ଇନଭେଣ୍ଟ୍ରିକେ ୟେସ୍ କର୍ମା, ବାକି ସବୁକେ ନୋ ଥାଇଦେମା। ଠିକ୍ ସେନ୍ତା ଟ୍ୟାକ୍ସେସନ୍ରେ ଆମେ ଏନାବଲ୍ ଗୁଡ୍ସ ଆଣ୍ଡ ସର୍ଭିସ ଟ୍ୟାକ୍ସକେ ୟେସ୍ କରିକରି ଆମେ GSTର ଡିଟେଲ୍ସ ଦେମା। ତ ପହଲା ଇନ GST ଡିଟେଲ୍ସରେ ପହଲା GST registration ଡିଟେଲ୍ସରେ ମାଗିଛେ ଷ୍ଟେଟ୍, ତ ଷ୍ଟେଟ୍ରେ ଆମେ ଆମର୍ ଷ୍ଟେଟ୍କେ ସିଲେକ୍ଟ କର୍ମା। ତାପରେ ରେଜିଷ୍ଟ୍ରେସନ୍ ଟାଇପ୍ ଆମେ ସିଲେକ୍ଟ କର୍ମା। ତ GST ଦୁଇ ପ୍ରକାର ରେଜିଷ୍ଟ୍ରେସନ୍ ଅଛି, ଗୁଟେ ହେଲା କମ୍ପୋଜିସନ୍ ସ୍କିମ୍ ଆଉ ଗୁଟେ ରେଗୁଲାର ସ୍କିମ୍। ତ କମ୍ପୋଜିସନ୍ ସ୍କିମ୍ରେ ଅନେକ ଗୁଡ଼ିଏ ରୁଲ୍ ରେଗୁଲେସନ୍ ଅଛି, ସମସ୍ତେ ଏ ସ୍କିମ୍ରେ ରେଜିଷ୍ଟ୍ରେସନ୍ କରି ନାଇଁ ପାରନ୍, କିନ୍ତୁ ରେଗୁଲାର ସ୍କିମ୍ରେ ଯେ କେହି ବି ରେଜିଷ୍ଟ୍ରେସନ୍ କରିପାରିବେ। ତ ଆମେ ଏଠି ରେଗୁଲାର ସ୍କିମ୍ ନେମା। ନେକ୍ସଟ, GST applicable ଫ୍ରମ୍ରେ ଆମେ ଯେନ୍ ଡେଟ୍ରୁ ଆମେ ଆପ୍ଲିକେବଲ୍ କରୁଛୁ ସେ ଡେଟ୍ ଦେମା। ନେକ୍ସଟ, GST ନମ୍ବରରେ ଆମକୁ ଯେନ୍ GST ନମ୍ବରଟା ମିଲିଥିବା ଦୁକାନର, ସେଟା ଆମେ ଇନ ଏଣ୍ଟ୍ରି କର୍ମା। ତ ଏଥିରେ ମୁଇଁ ଡେମୋ ଲାଗି ଯେକୌଣସି ଗୁଟେ ନମ୍ବର ଦୁଇ ଚାରିଟା ନେଇଯାଉଛି। ତ ଯେତେବେଲେ ଆମେ ଏଠି ଭୁଲ ଏଣ୍ଟ୍ରି କରୁଛୁ, ତ ଏଠି ୱାର୍ଣ୍ଣିଂ ମେସେଜ ଦଉଛି। ତ ଏହାକୁ ରଖିକିରି ଆଗକେ ଯିବା ଲାଗି ଆଉ ଥରେ ଆମେ ଏଣ୍ଟର ମାରିଦେମା, ଏଟାକେ ଇଗ୍ନୋର କରିଦେମା। ନେକ୍ସଟ, ପିରିୟଡିସିଟି ଅଫ୍ GST R1, ଯେହେତୁ ଆମେ ରେଗୁଲାର କରୁଛୁ, ଏଠି ଆମେ R1 ଦେଖୁଛେ, ତ ଏଟାକୁ ଆମେ ମନ୍ଥଲି ସିଲେକ୍ଟ କରି ଆଗକେ ଯିମା। ନେକ୍ସଟ ଅଛି set alter GST rate details. ତ ଯଦି ସପୋଜ ଆମର ପାଖେ ବହୁତ ଗୁଡ଼ିଏ ପ୍ରଡକ୍ଟ ଅଛି ଆଉ ସବୁ ପ୍ରଡକ୍ଟର ରେଟ୍ ସମାନ ଅଛି, ତ ସେତେବେଲେ ଆମେ ଏଟାକେ ୟେସ୍ କରିକିରି GST rate ଇନ ଦେଇଦେଲେ ଚଲବା, ନାହେଲେ ତାକେ ନୋ ଥାଇକିରି ଡାଇରେକ୍ଟ ଆମେ ଆଇଟମ୍ କିମ୍ବା ଗ୍ରୁପରେ ଦେଲେ ହେଲେ ଚଲବା। ତ ସପୋଜ ଆମର ଯାହା ବି ପ୍ରଡକ୍ଟ ଅଛି ସବୁରେ 18% ଲାଗୁଛି, ତ ଏଟାକେ ଆମେ ୟେସ୍ କରିକି ଗଲେ 18% ଏଠି ଦେଇପାରବା। ତ ଟ୍ୟାକ୍ସେବିଲିଟିରେ ଆମେ ଟ୍ୟାକ୍ସେବୁଲ୍ ଦେବା। ନେକ୍ସଟ, ଇଣ୍ଟିଗ୍ରେଟେଡ୍ ଟ୍ୟାକ୍ସରେ ଆମେ ଯେତେ ପରସେଣ୍ଟ GST ଲାଗୁଛି ସେତେ ପରସେଣ୍ଟ ଦେବା। ତ ଯେତେବେଲେ 18% ଦେଲା, ଏବେ ସେଣ୍ଟ୍ରାଲ ଟ୍ୟାକ୍ସ ଆଉ ଷ୍ଟେଟ୍ ଟ୍ୟାକ୍ସ 9 9% ଡିଭାଇଡ୍ ହେଇଗଲା। ନେକ୍ସଟ, ଏହାକୁ ଆମେ ସେଭ୍ କର୍ମା। ନେକ୍ସଟ ଅଛି ଇ-ୱେ ବିଲ୍ ଆପ୍ଲିକେବୁଲ୍। ତ ୟା ଯଦି ଆମେ ଇ-ୱେ ବିଲ୍ ଆପ୍ଲିକେବୁଲ୍ ଅଛି ତାକେ ୟେସ୍ କର୍ମା, ନାହେଲେ ତ ତାକେ ନୋ କରିକିରି ଆଗକେ ଯିମା। ନେକ୍ସଟ ତାକେ ସେଭ୍ କର୍ମା, ଏ ସ୍କ୍ରିନ୍କେ ଫେର୍ ସେଭ୍ କର୍ମା। ତ ଡାଇରେକ୍ଟ ଏଣ୍ଟର ମାରି ମାରି ସେଭ୍ ନାଇଁ କରି ଆମେ ଯଦି ଡାଇରେକ୍ଟ କିବୋର୍ଡ କଣ୍ଟ୍ରୋଲ ପ୍ଲସ୍ A ମାରିଦେମା ବୋଇଲେ ଏ ସେଭ୍ ହେଇଯିବ। ନେକ୍ସଟ ଆମେ କମ୍ପାନୀରେ GST applicable କରିକରି ଆମେ ଗୁଟେ କମ୍ପାନୀଟେ କ୍ରିଏଟ୍ କରିଛୁ। ସପୋଜ ଏବେ ଆମେ କମ୍ପାନୀ ବନେଇ ସାରିଲା ପରେ କମ୍ପାନୀ କ୍ରିଏସନରେ କିଛି ଭୁଲ ଅଛି, ତ କମ୍ପାନୀର ନାଁ ଚେଞ୍ଜ କରବାର ଅଛି କିମ୍ବା କୌଣସି ପିନ୍ କୋଡ୍ ଚେଞ୍ଜ କରବାର ଅଛି କିମ୍ବା ଯାହା ବି କିଛି ଚେଞ୍ଜ କରିବାର ଅଛି, ସେଥିପାଇଁ ଆମେ ଅଲ୍ଟର ଅପସନ୍‌କେ ଯିମା। ସେଥିର୍ ଲାଗି ଫେର୍ ଗେଟୱେ ଅଫ୍ ଟାଲି ସ୍କ୍ରିନ୍‌ରେ ଏକା F3କେ ପ୍ରେସ୍ କର୍ମା। ତାପରେ ଅଲ୍ଟର ଅପସନ୍‌କେ ଯିମା। ଏବେ ଯେହେତୁ ଇନ ଦୁଇଟା କମ୍ପାନୀ ଓପନ୍ ହେଇଛେ, କେନ୍ କମ୍ପାନୀକେ ଅଲ୍ଟର କରବା ବୋଲି ସେ କ୍ୱେଶ୍ଚନ୍ କରୁଛେ, ତ ଯେନ୍ କମ୍ପାନୀକେ ଅଲ୍ଟର କରବା ଅଛି, ସେ କମ୍ପାନୀକେ ସିଲେକ୍ଟ କରିକରି ଏଣ୍ଟର ମାରମା। ଏବେ ଆମର କମ୍ପାନୀ ଅଲ୍ଟରେସନ୍ ସ୍କ୍ରିନ୍ ପଲେଇ ଆସିଛେ। ତ ଇନ ଯେନ୍ଟା ଚେଞ୍ଜ କରବା ଅଛି, ଆମେ ଇନ ଚେଞ୍ଜ କରିପାରମା। ସପୋଜ ମୁଇଁ ଏଠି ମୋବାଇଲ ନମ୍ବର ଏଡ୍ କରବା ଅଛି, ତ ଏଠି ଆମେ ମୋବାଇଲ ନମ୍ବରଟେ, ସପୋଜ ଡେମୋ ଲାଗି ମୁଇଁ ନମ୍ବରଟେ ଦେଇଦେଲି। ନେକ୍ସଟ ଏଟାକୁ ସେଭ୍ କରମା। ଆଉ ଯଦି କମ୍ପାନୀକେ ଡିଲିଟ୍ କରବାର ଅଛି, ଇ କମ୍ପାନୀ ଅଲ୍ଟରେସନ୍ ସ୍କ୍ରିନ୍‌ରେ ଏକା ଅଲ୍ଟ ପ୍ଲସ୍ D କି ପ୍ରେସ୍ କରି ଆମେ ଡିଲିଟ୍ କରିବା। ଯେତେବେଲେ ଅଲ୍ଟ ପ୍ଲସ୍ D କି ପ୍ରେସ୍ କରୁଛୁ, ଏ ଡିଲିଟ୍ ଅପସନ୍ ଆସୁଛି। ଯଦି ଡିଲିଟ୍ କରବାର ଅଛି, ଆମେ ଏଣ୍ଟର ମାରମା କିମ୍ବା କିବୋର୍ଡ଼ରୁ Y press କର୍ମା କିମ୍ବା ୟେସ୍ ଉପରେ କ୍ଲିକ୍ କର୍ମା। ତ ଏଠି ମୁଇଁ ଡିଲିଟ୍ କରବାର ନାଇଁନ, ହେଥିର୍ଲାଗି ଏସ୍କେପ୍ ମାରିକରି ଆମେ ବ୍ୟାକ୍ କରିଦେଉଛେ। ନେକ୍ସଟ ଯାହା ଚେଞ୍ଜ କରିଛୁ ତାହାକେ ରଖବାର୍ ଲାଗି ତାକେ ଆମେ ଏଣ୍ଟର ମାରି ସେଭ୍ ମାରମା, ନହେଲେ ଡାଇରେକ୍ଟ କିବୋର୍ଡ଼ରୁ କଣ୍ଟ୍ରୋଲ ପ୍ଲସ୍ A ମାରିଦେମା। ଆମେ ଯାହା ଅଲ୍ଟର କରିଛେ, ମାନେ ଯାହା ଚେଞ୍ଜ କରିଛେ ସବୁ ସେଭ୍ ହେଇଗଲା। ଠିକ୍ ସେନ୍ତା ସପୋଜ ଏ କମ୍ପାନୀକେ ଆମକୁ ଯଦି କ୍ଲୋଜ୍ କରବାର ଅଛି, ଏବେ ଆମର ପାଖେ ଦୁଇଟା କମ୍ପାନୀ ଓପନ୍ ଅଛି, ଗୁଟେ ନାଇସେଟ୍ IT solution ଆଉ ଗୁଟେ ସତ୍ୟମ ଟେକ୍ନୋଲୋଜି। ସପୋଜ ନାଇସେଟ୍ IT ସଲ୍ୟୁସନ୍‌କେ ଆମକୁ ବନ୍ଦ କରବାର ଅଛି, ତ ସେଥିର୍ଲାଗି ଇ ଗେଟୱେ ଅଫ୍ ଟାଲିରେ F3 କି ପ୍ରେସ୍ କରିକରି ଆମେ ସଟ୍ କମ୍ପାନୀକେ ଯିମା କିମ୍ବା କଣ୍ଟ୍ରୋଲ ପ୍ଲସ୍ F3 କି ପ୍ରେସ୍ କର୍ମା ଗେଟୱେ ଅଫ୍ ଟାଲି ସ୍କ୍ରିନ୍‌ରେ। ଏବେ ଯଦି ଆମେ କଣ୍ଟ୍ରୋଲ ପ୍ଲସ୍ F3 କି ପ୍ରେସ୍ କର୍ମା, ଏନ ଗଲେ ଆମେ ସଟ୍ କମ୍ପାନୀ ଅପସନ୍ ଆଉଛି। ତ ଯେନ୍ କମ୍ପାନୀକେ ବନ୍ଦ କରବାର ଅଛି, ସେ କମ୍ପାନୀକେ ସିଲେକ୍ଟ କରିକରି ଏଣ୍ଟର ମାରମା, ସେ କମ୍ପାନୀ ବନ୍ଦ ହେଇଯିବା। ଆଉ ଯଦି କମ୍ପାନୀଟେ ଓପନ୍ କରବାର ଅଛି, ସେନ ଆମେ ଗେଟୱେ ଅଫ୍ ଟାଲିରେ ଅଲ୍ଟ ପ୍ଲସ୍ F3 କି ପ୍ରେସ୍ କର୍ମା, ଆର୍ ଯେନ୍ କମ୍ପାନୀକେ ଓପନ୍ କରବାର ଅଛି, ସେ କମ୍ପାନୀକେ ସିଲେକ୍ଟ କରି ଏଣ୍ଟର ମାରମା, କିମ୍ବା ଗେଟୱେ ଅଫ୍ ଟାଲିରେ F3 କି ପ୍ରେସ୍ କର୍ମା, ତାପରେ ସିଲେକ୍ଟ କମ୍ପାନୀକେ ଯିମା, ତାପରେ ଯେନ୍ କମ୍ପାନୀକେ ଓପନ୍ କରବାର ଅଛି, ସେ କମ୍ପାନୀକେ ସିଲେକ୍ଟ କରିକରି ଏଣ୍ଟର ମାରମା। ଏବେ ଆମର୍ ପାଖେ ତିନିଟା କମ୍ପାନୀ ଓପନ୍ ଅଛି। ଆଉ ଉପରେ ଅଛି ନାଇସେଟ୍ IT solution. ତ ଏବେ ଯଦି ଆମେ କିଛି ଇନ ଏଣ୍ଟ୍ରି କର୍ମା, ସବୁ ଇ ନାଇସେଟ୍ IT solution କମ୍ପାନୀରେ ଡାଟା ଷ୍ଟୋର୍ ରହେବା। ସପୋଜ ଆମକୁ ସତ୍ୟମ ଟେକ୍ନୋଲୋଜିରେ କାମ କରବା ଅଛି, ଅଲଗା କମ୍ପାନୀକେ ବନ୍ଦ ନାଇଁ କରିକରି, ତ ସେଥିର୍ଲାଗି ଆମେ କମ୍ପାନୀକେ ଚେଞ୍ଜ ଗଲେ କରିପାରମା। ସେଥିର୍ଲାଗି ଆମେ ଗେଟୱେ ଅଫ୍ ଟାଲିରେ ଅଲ୍ଟ ପ୍ଲସ୍ K press କର୍ମା, ତାପରେ ଚେଞ୍ଜ କମ୍ପାନୀକେ ସିଲେକ୍ଟ କରି ଏଣ୍ଟର ମାରମା, କିମ୍ବା ଡାଇରେକ୍ଟ ଗେଟୱେ ଅଫ୍ ଟାଲି ସ୍କ୍ରିନ୍‌ରେ F3 କି ପ୍ରେସ୍ କର୍ମା, ଆଉ ଯେନ୍ କମ୍ପାନୀରେ ଆମକୁ କାମ କରବାର ଅଛି, ସେ କମ୍ପାନୀକେ ସିଲେକ୍ଟ କରିକରି ଏଣ୍ଟର ମାରମା, ସେ କମ୍ପାନୀ ଆକ୍ଟିଭେଟ୍ ହେଇଯିବା। ନେକ୍ସଟ, ଯଦି ଆମର କମ୍ପାନୀକେ ବ୍ୟାକଅପ୍ ରଖବାର ଅଛି, ସେଥିର୍ଲାଗି ଗେଟୱେ ଅଫ୍ ଟାଲି ସ୍କ୍ରିନ୍‌ରେ ଅଲ୍ଟ ପ୍ଲସ୍ Y press କର୍ମା, ତାପରେ ବ୍ୟାକଅପ୍ କମ୍ପାନୀ ଅପସନ୍‌କେ ସିଲେକ୍ଟ କରିକରି ଏଣ୍ଟର ମାରମା। ନେକ୍ସଟ, ଆମକୁ ଯେନ୍ କମ୍ପାନୀ, ସରି, ନେକ୍ସଟ ଆମକୁ ଯେନ ଆମର ଡାଟାକେ ବ୍ୟାକଅପ୍ ରଖବାର ଅଛି, ସେ ଜାଗାକେ ସିଲେକ୍ଟ କର୍ମା। ସପୋଜ ଆମକୁ D ଡ୍ରାଇଭ୍‌ରେ ଗୁଟେ ଫୋଲ୍ଡର ବନେଇକରି ସେନ ଏକା ଆମକୁ ବ୍ୟାକଅପ୍ ରଖବାର ଅଛି। ତ ଇନ ଆମେ ତାର ପାଥ୍ ଦେମା, D drive colon backslash Tally ବୋଲି ମୁଇଁ ଗୁଟେ ପାଥ୍‌ଟେ ଦେଲି। ଯେହେତୁ ଆମର ପାଖେ ଟାଲି ଫୋଲ୍ଡର ଆଗରୁ ନାଇଁ ନ, ତ ଇନ ଯେତେବେଲେ ଆମେ ଏଣ୍ଟର ମାରମା, ଏ ସ୍ପେସିଫିକ୍ ଫାଇଲ୍ ପାଥ୍ ମାଗୁଛେ। ଦେଖ ନ, ଲେଖୁଛେ D:/Tally folder ନାଇଁ ନ ବୋଲୁଛେ। ଯଦି ଆମେ ଇନ ଫୋଲ୍ଡର ବନାବାର ଅଛି ତ ୟେସ୍‌ରେ କ୍ଲିକ୍ କର୍ମା, ନାହେଲେ କିବୋର୍ଡ଼ ଡାଇରେକ୍ଟ ଏଣ୍ଟର ମାରମା। ନେକ୍ସଟ ସେମ୍ ପାଥ୍‌କେ ଏକା ସିଲେକ୍ଟ କରିକି ଯେନ୍ କମ୍ପାନୀକେ ବ୍ୟାକଅପ୍ ରଖବାର ଅଛି, ସେ କମ୍ପାନୀକେ ସିଲେକ୍ଟ କର୍ମା ଆର୍ ଏଣ୍ଟର ମାରମା। ଏବେ ଆମର କମ୍ପାନୀ ବ୍ୟାକଅପ୍ ରହିଯାଇଛି। ଏଟାକେ ଯଦି ଦେଖବାର ଅଛି ଆମେ, ଏବେ ଆମେ ଯଦି D ଡ୍ରାଇଭ୍‌କେ ଯିମା, ଟାଲି ବୋଲି ଫୋଲ୍ଡରଟେ ବନିଛେ, ଆଉ ଟାଲି ଭିତରେ ସେ ଆମର ବ୍ୟାକଅପ୍ ଡାଟା ଏଟା ଷ୍ଟୋର୍ ହେଇକି ରହିଛେ। ତ ବ୍ୟାକଅପ୍‌ର କାମ ହେଲା, ଯଦି କେନ୍ସି କାରଣରୁ ଆମର କମ୍ପାନୀ ଡିଲିଟ୍ ହେଇଯାଉଛେ କିମ୍ବା କେନ୍ସି କାରଣରୁ ସଫ୍ଟୱେର୍ ଅନଇନଷ୍ଟଲ୍ ହେଇଗଲା କିମ୍ବା କରପ୍ଟ ହେଇଗଲା, ତ ସେତେବେଲେ ଆମେ ଏ କମ୍ପାନୀଟାକେ ପୁଣି ରିଷ୍ଟୋର୍ କରିପାରମା। ତ ରିଷ୍ଟୋର୍ କରବାର୍ ଲାଗି ଗଲେ ସେମ୍ ମେଥଡ଼ରେ ଆମେ ଗେଟୱେ ଅଫ୍ ଟାଲିରେ ଅଲ୍ଟ ପ୍ଲସ୍ Y ମାରମା, ତାପରେ ରିଷ୍ଟୋର୍ ଅପସନ୍‌କେ ଯିମା, ତାପରେ ଯେନ୍ ଆମର ବ୍ୟାକଅପ୍ ରଖିଥିବା ସେ ପାଥକେ ସିଲେକ୍ଟ କର୍ମା ଆଉ ଯେନ୍ କମ୍ପାନୀକେ ଆମେ ବ୍ୟାକଅପ୍ ରଖିଛୁଁ ସେ କମ୍ପାନୀକେ ସିଲେକ୍ଟ କରିକିରି ଏଣ୍ଟର ମାରିମା। ସପୋଜ ଆମେ D ଡ୍ରାଇଭ୍‌ରେ ଆମେ ବ୍ୟାକଅପ୍ ରଖିଥିଲା, ସ୍ପେସିଫାଏ ପାଥକେ ଗଲା, D:\Tally ଦେଲା। ଏବେ ଆମର୍ କମ୍ପାନୀ ଶୋ କରୁଛେ D ଡ୍ରାଇଭ୍‌ର ଟାଲି ଫୋଲ୍ଡର ଭିତରେ। ଇ କମ୍ପାନୀକେ ସିଲେକ୍ଟ କର୍ମା। ତାପରେ ଆଉ ଯଦି ଅଲଗା କମ୍ପାନୀକେ ରିଷ୍ଟୋର କରବାର ନାଇନ, ଏଣ୍ଡ ଅଫ୍ ଲିଷ୍ଟକେ ସିଲେକ୍ଟ କର୍ମା, ତାପରେ ଆକ୍ସେପ୍ଟରେ ଏଣ୍ଟର ମାରମା। ଏବେ ଆମେ ଯେନ୍ଟା ବ୍ୟାକଅପ୍ ରଖିଛେଁ ସେଟା ପୁଣି ରିଷ୍ଟୋର ହେଇଯିବା। ଏତେବେଲେ ଆମେ କମ୍ପାନୀ ବନାବାରଟା, ଡିଲିଟ୍ କରବାରଟା, ଓପନ୍ କରବାରଟା, କ୍ଲୋଜ୍ କରବାରଟା। ତ କମ୍ପାନୀ ବନେଇ ସାରିଲା ପରେ ଆମର ଟାଲିର ପହଲା କାମ ହେଲା ଆମେ ଲେଜର ବନାମା। ଲେଜର ବେଲେ ହେଲା ସାଧାରଣ ଆକାଉଣ୍ଟ ମାନେ ଯାର ମାଧ୍ୟମରେ ଆମେ ଗୁଟେ ବିଜନେସର ଟ୍ରାଞ୍ଜାକ୍ସନକେ ଆମେ ରେକର୍ଡ କରସୁଁ। ତ ଲେଜର ବନାବାର ଲାଗି ଗଲେ ଗେଟୱେ ଅଫ୍ ଟାଲି ସ୍କ୍ରିନରେ କ୍ରିଏଟକେ ଯିମା, ତାପରେ ଲେଜରକେ ଯିମା। ତ ଲେଜର ପହଲା ଅଛେ ଲେଜରର ନାଁ, ତ ଏଠି ଆମେ ଆକାଉଣ୍ଟର ନାଁ ଦେମା। ତ ବେସିକ୍ ଯେନ୍ ଯେନ୍ଟା ଆମକୁ ଦରକାର ପଡ଼ୁଛେ ସେ ସେ ଆକାଉଣ୍ଟ ମାନେ ଇନେ ବନାମା। ତ ପହଲା ଗୁଟେ ବନାମା କ୍ୟାପିଟାଲ ଆକାଉଣ୍ଟ। ଆଉ ଏଟାକେ ଆମେ ତଲେ ଯେନ୍ଟା ଅଣ୍ଡର ଅଛି, ଏଟାକେ କେନ୍ ଗ୍ରୁପରେ ରଖମା ଯେ ଇ ଭିତରୁ ସିଲେକ୍ଟ କର୍ମା। ତ କ୍ୟାପିଟାଲ ଆକାଉଣ୍ଟ, କ୍ୟାପିଟାଲ ଆକାଉଣ୍ଟ ଗ୍ରୁପରେ ଏକା ଆସବା ଅଣ୍ଡରରେ। ନେକ୍ସଟ ଏଟାକେ ଆମେ ସେଭ୍ ମାରମା। ନେକ୍ସଟ ହେଲା ପରଚେଜ କରବାର୍ ଲାଗି ଆମେ ଗୁଟେ ପରଚେଜ ଆକାଉଣ୍ଟ ବନାମା। ଆଉ ଏଟାକେ ଆମେ ପରଚେଜ ଆକାଉଣ୍ଟସ ଅଣ୍ଡରରେ ରଖମା। ଟାଇପ୍ ଅଫ୍ ଲେଜର ଆମେ ଏଟାକେ not applicable କର୍ମା। ତଲେ ଯେନ୍ ଦୁଇଟା ଅପସନ୍ ଅଛି, ଡିସକାଉଣ୍ଟ ଆଉ ଇନଭଏସ୍ ରେଣ୍ଟ, ଆମେ ପରେ ଦେଖମା। ଯେହେତୁ ଆମେ GST applicable କରିଛୁ, ତ ଏଠି is GST applicable, applicable କର୍ମା। ସେଟ୍ ଅଲ୍ଟର GST details ଏବେ ନୋ କର୍ମା, ଯେହେତୁ ଆମେ ସେନ ଏକା GST rate ଦେଇ ସାରିଛୁ। ନେକ୍ସଟ ଟାଇପ୍ ଅଫ୍ ସପ୍ଲାଏରେ ଏବେ ଆମେ ଗୁଡ୍ସ କର୍ମା। ଯଦି ଆପଣ କିଛି ସର୍ଭିସ ଦଉଛନ୍ତି ତ ସର୍ଭିସ କରିବେ। ଠିକ୍ ସେନ୍ତା ଆମେ ପରଚେଜ ରିଟର୍ନ ଆକାଉଣ୍ଟଟେ ବନାମା ସାମାନ ଫିରାବାର ଲାଗି। ଆର୍ ଇଟାକେ ଗଲେ ଆମେ ପରଚେଜ ଆକାଉଣ୍ଟସ ଗ୍ରୁପରେ ରଖମା। ଆଉ ଇନ ଗଲେ ଆମେ GST କେ ଆପ୍ଲିକେବୁଲ୍ କରିକି ଗୁଡ୍ସ କରିକି ସେଭ୍ ମାରମା। ଠିକ୍ ସେନ୍ତା ଆମେ ସେଲ୍ କରବାର୍ ଲାଗି ଗୁଟେ ସେଲ୍ ଆକାଉଣ୍ଟ ବନାମା। ଆଉ ଇଟାକେ ଆମେ ସେଲ୍ ଆକାଉଣ୍ଟସ ଅଣ୍ଡର ଗ୍ରୁପରେ ରଖମା। ନେକ୍ସଟ ଇନ ଗଲେ ଆମେ GST କେ ଆପ୍ଲିକେବୁଲ୍ କରିକିରି ଇଟାକେ ଗୁଡ୍ସ କରିକିରି ସେଭ୍ କରମା। ନେକ୍ସଟ ସପୋଜ ଯଦି ଆମେ ସେଲ୍ସ କଲାଟା କିଏ ଯଦି ଆମକୁ ଫିରଉଛେ, ତାକେ ରିସିଭ୍ କରବାର୍ ଲାଗି ଆମେ ସେଲ୍ ରିଟର୍ନ ଆକାଉଣ୍ଟଟେ ବନାମା। ଆଉ ଏଟାକେ ଗଲେ ସେଲ୍ସ ଆକାଉଣ୍ଟସ ଅଣ୍ଡର ଏକା ରଖମା। ଆଉ GST କେ ଆପ୍ଲିକେବୁଲ୍ କରିକି ଗୁଡ୍ସ କରିକି ତାକେ ସେଭ୍ କରମା। ନେକ୍ସଟ ହେଲା ଆମେ ପାର୍ଟି ଲେଜର ବନାମା। ପାର୍ଟି ଲେଜର ବେଲେ ଆମେ ଯାହା ଯାହାନୁ ସାମାନ କିଣମା ଆଉ ଯାହା ଯାହାକେ ବିକମା, ତାକର୍ ଲେଜର ମାନେ ଗଲେ ଇନ ବନେଇ ପାରମା। ତ ପହଲା ସପୋଜ ଗୁଟେ ବନାଲି ମୁଇଁ। ନେକ୍ସଟ କମ୍ୟୁନିକେସନ। ତ ଅଣ୍ଡରରେ ଏଟାକେ ଆମେ ଯାନୁ ସାମାନ କିଣମା, ତାହାକେ ସଣ୍ଡ୍ରି କ୍ରେଡିଟର୍ସ ଗ୍ରୁପରେ ରଖମା। ତ ଇନ ସଦାବେଳେ ଟିକେ ଧ୍ୟାନ ଦେବେ, ଇନ ଭୁଲ ହେଇ ଆସିଗଲେ। ଯଦି ଆମେ କ୍ରେଡିଟରକେ ଡେଟରରେ ରଖିଛୁଁ, ଡେଟରକେ କ୍ରେଡିଟର କହିଲା, ତ ରିପୋର୍ଟ ଗଲେ ଆମର ଭୁଲ ବାହାରବା। ତ ଯାର ଯାନୁ ସାମାନ କିଣମା ଆମେ, ତାହାକେ ସଣ୍ଡ୍ରି କ୍ରେଡିଟର୍ସରେ ରଖମା। Next maintain balance bill by bill କେ ୟେସ୍ କର୍ମା। ନେକ୍ସଟ ବାକି ଯେନ୍ ଦୁଇଟା ଅପସନ୍ ଅଛି, ତାକେ ଆମେ ପରେ ଦେଖମା। ନେକ୍ସଟ ମେଲିଂ ଡିଟେଲ୍ସରେ ତାର ଆଡ୍ରେସ ଦେମା। ଆଉ ଏଟାକେ ସେଭ୍ କର୍ମା। ନେକ୍ସଟ GST ରେ ତାର GST details ଦେମା। ଯଦି ସେ ଯାନୁ ଆମେ ସାମାନ କିଣୁଛୁ, ସେ ଯଦି ରେଗୁଲାର ଅଛେ, ରେଗୁଲାର ସିଲେକ୍ଟ କର୍ମା, ଆଉ ତାର GST number ଇନ ଦେଇକରି ସେଭ୍ କର୍ମା। ମୁଇଁ ତ ଇନ କିଛି ଡେମୋ ଲାଗି ଗୁଟେ GST number ଦେଇଦେଲି, ଆଉ ଏଟାକେ ସେଭ୍ କରି। ଠିକ୍ ସେନ୍ତା ଆମେ ଯାହାକେ ବିକବାର ଅଛେ, ଆମେ ତାର ନାଁରେ ଗୁଟେ ଲେଜର ବନାମା ଆଉ ତାହାକେ ସଣ୍ଡ୍ରି ଡେଟରରେ ରଖମା। ସପୋଜ ମୁଁ IT solution ନାଁରେ ଗୁଟେ ଲେଜରଟେ ବନାଲି, ଆଉ ଏଟାକେ ସଣ୍ଡ୍ରି ଡେଟର୍ସରେ ରଖିଲି। ନେକ୍ସଟ ଇତାର ଗଲି, ଆଡ୍ରେସ ଫିଲ୍ ଅପ୍ କରିକରି ଏଟାକେ ସେଭ୍। ନେକ୍ସଟ ଆମେ GST laser ବନାମା। ତ ପହଲା ଗୁଟେ ବନାମା IGST, ଆଉ ଏଟାକେ ରଖମା ଅଣ୍ଡର ଡ୍ୟୁଟି ଆଣ୍ଡ ଟ୍ୟାକ୍ସେସ ରେ। ତ IGST ଯେତେବେଲେ ଆମେ ଗୁଟେ ଷ୍ଟେଟ୍ ରୁ ଆଉ ଗୁଟେ ଷ୍ଟେଟ୍ ସାଙ୍ଗେ ଟ୍ରାଞ୍ଜାକ୍ସନ୍ କରସୁଁ, ସେତେବେଲେ ଆମେ ୟୁଜ୍ କରସୁଁ। ଟାଇପ୍ ଅଫ୍ ଡ୍ୟୁଟି ଟ୍ୟାକ୍ସ ରେ GST କରମା, ଆଉ ଟ୍ୟାକ୍ସ ଟାଇପ୍ ରେ ଏଟାକେ ଆମେ ଇଣ୍ଟିଗ୍ରେଟେଡ୍ ଟ୍ୟାକ୍ସ କରମା, ଆଉ ପରସେଣ୍ଟେଜ ଅଫ୍ କାଲକୁଲେସନ୍ ରେ ଆମେ ୟାକୁ ଇନ କିଛି ଦେବାର ଦରକାର ନାଇଁନ। ତ ରାଉଣ୍ଡିଂ ମେଥଡ଼ ଆମେ ଆମର ହିସାବେ, ଦରକାର ହିସାବେ ସିଲେକ୍ଟ କରମା। ଏବେ ଲାଗି ମୁଇଁ ଏଟାକେ not applicable କରିଦଉଛେ। ନେକ୍ସଟ ଗୁଟେ ବନାମା CGST, ମାନେ ସେଣ୍ଟ୍ରାଲ GST। ଇଏ ଗଲେ ଡ୍ୟୁଟି ଆଣ୍ଡ ଟ୍ୟାକ୍ସେସ ରେ ହେବା। ଟାଇପ୍ ଅଫ୍ ଡ୍ୟୁଟି ଆଣ୍ଡ ଟ୍ୟାକ୍ସରେ GST ରଖମା, ଆଉ ଟ୍ୟାକ୍ସ ଟାଇପ୍ ଏଟାକେ ସେଣ୍ଟ୍ରାଲ ଟ୍ୟାକ୍ସ କରମା, ଆଉ ଏଟାକେ ସେଭ୍ ମାରମା। ନେକ୍ସଟ ଆଉ ଗୁଟେ ବନାମା SGST, under duty and taxes, type of duty taxes ରେ GST ରହେବା, ଆଉ ଏଟାକେ ଷ୍ଟେଟ୍ ଟ୍ୟାକ୍ସ କହେମା। CGST ଆଉ SGST ଯେତେବେଲେ ଆମେ ଗୁଟେ ଷ୍ଟେଟ୍ ଭିତରେ ଟ୍ରାଞ୍ଜାକ୍ସନ୍ କରସୁଁ, ସେତେବେଲେ ଆମେ ୟୁଜ୍ କରସୁଁ। ତ ଆମର ଯାହା ବେସିକ୍ ଲେଜର ଦରକାର ଆମେ ବନେଇଦେଲା। ଏନ୍ତିକରି ଆପଣଙ୍କର ଯାହା ଦରକାର ଅଛେ ସବୁ ଲେଜର ବନାବେ। ଆଉ ଯଦି ଏଟାକେ ଦେଖବାର ଅଛେ, ଆମେ ଗେଟୱେ ଅଫ୍ ଟାଲିରୁ ଚାର୍ଟସ ଅଫ୍ ଆକାଉଣ୍ଟସ୍ କେ ଯାଇକରି ଦେଖିପାରମା। ଲେଜର କେ ଦେଖବାର ଅଛେ, ଲେଜର କେ ଦେଖିପାରମା, ଯାହା ବି ବନେଇଛୁ ଇନ ସବୁ ଶୋ କରବା। ନେକ୍ସଟ, ଇନ ଯଦି ଆମେ ମଲ୍ଟିପୁଲ ଲେଜର ଏକା ସାଙ୍ଗେ ବନାବାର ଅଛେ ହେଲେ ଆମେ ଇନ ବନେଇ ପାରମା। ତ ସପୋଜ ଗେଟୱେ ଅଫ୍ ଟାଲିରୁ ଆମେ ଚାର୍ଟ ଅଫ୍ ଆକାଉଣ୍ଟସ୍ କେ ଯିମା, ତାପରେ ଲେଜର୍ସ କେ ଯିମା, ଆଉ ଇନ ମଲ୍ଟିପୁଲ ଲେଜର ଏକା ସାଙ୍ଗେ ବନାବାର ଲାଗି ଗଲେ କିବୋର୍ଡ control, sorry, Alt plus H press କରମା କିମ୍ବା ମଲ୍ଟି ମାଷ୍ଟର୍ସ ରେ କ୍ଲିକ୍ କରମା। ଏବେ ଆମକୁ କ୍ରିଏଟ୍ କରବାର ଅଛେ, ଫେର୍ ମଲ୍ଟି କ୍ରିଏଟ୍ ରେ ଏଣ୍ଟର ମାରିକି ଆମେ ଏକା ସାଙ୍ଗେ ଲେଜର ବନେଇବା। ସପୋଜ ଆଙ୍କର ପାଞ୍ଚଟା କ୍ରେଡିଟର ଅଛନ୍, ପାଞ୍ଚ ଜଣଙ୍କର ନାଁ ଆମେ କିଣୁଛେ, ତ ପାଞ୍ଚ ଲୋକର ନାଁ ଆମେ ଏକା ସାଙ୍ଗେ ଇନ ଦେଇକରି ସେଭ୍ କରିପାରମା। ତ ଅଣ୍ଡର ଗ୍ରୁପ ରେ ଆମେ ସପୋଜ ସିଲେକ୍ଟ କଲା ସଣ୍ଡ୍ରି କ୍ରେଡିଟର୍ସ। ଏବେ ଇନ ତାକର ନାଁ ମାନେ ଦେମା। ଆଉ ଜାନବାର୍ ଲାଗି ଆମେ ଯଦି ବ୍ରାକେଟ୍ ରେ ଲେଖିଗଲେ ପାରମା। ସପୋଜ ମୁଇଁ ତାର ବ୍ରାକେଟ୍ ରେ ଲେଖିଦେଲି କ୍ରେଡିଟର ବୋଲି, ଆମେ ଜାନମା ଯେ ତାନୁ କିଣବାର ଅଛି ଏକା। ନେକ୍ସଟ, ଏନ୍ତିକରି ଯେତେଟା ବନାବାର ଅଛେ, ଆମେ ଗୁଟେ ଗ୍ରୁପ ଅଣ୍ଡରରେ ଆମେ ଏକା ସାଙ୍ଗେ ଯେତେଟା ଲେଜର ବନାବାର ଅଛେ ବନେଇ ପାରମା। ଏଟାକେ ସେଭ୍ କରବା ଲାଗି ଏଣ୍ଟର ମାରିକି ସେଭ୍ ମାରମା। ନେକ୍ସଟ, ସପୋଜ ଲେଜର ବନେଇ ସାରଲା ପରେ କାହାକେ ଯଦି ଚେଞ୍ଜ କରବାର ଅଛେ କିମ୍ବା ଡିଲିଟ୍ କରବାର ଅଛେ, ଆମେ ପହଲା ଗେଟୱେ ଅଫ୍ ଟାଲିରେ ଅଲ୍ଟର କେ ଯିମା, ତାପରେ ଲେଜର କେ ଯିମା, ତାପରେ ଯେନ୍ ଲେଜର କେ ଚେଞ୍ଜ କରବାର ଅଛେ କିମ୍ବା ଡିଲିଟ୍ କରବାର ଅଛେ, ସେ ଲେଜର କେ ସିଲେକ୍ଟ କରମା। ଆଉ ଯଦି ଡିଲିଟ୍ କରବାର ଅଛେ, ଇନ ଏକା ଅଲ୍ଟ ପ୍ଲସ୍ D press କରିକରି ଏଣ୍ଟର ମାରମା। ଆଉ ଯଦି କିଛି ଚେଞ୍ଜ କରବାର ଅଛେ, ଆମେ ଚେଞ୍ଜ କରିକରି ଏଟାକେ ସେଭ୍ ମାରମା। ସପୋଜ ଯେନ୍ କେ ମୁଇଁ ଜେନ୍ IT care ଲେଖିକରି ମୁଇଁ ଏଟାକେ ସେଭ୍ କରିଦେଲି। ଇଏ ଆମର ଚେଞ୍ଜେସ୍ ହେଇଗଲା। ଲେଜର ବନେଇ ସାରଲା ପରେ ଆମେ ଷ୍ଟକ୍ ଗ୍ରୁପ ବନାମା। ତ ସେଥିର୍ଲାଗି ଗେଟୱେ ଅଫ୍ ଟାଲିରୁ କ୍ରିଏଟ୍ କେ ଯିବା, ତାପରେ ଇନଭେଣ୍ଟରି ମାଷ୍ଟର୍ସ ଭିତରୁ ଷ୍ଟକ୍ ଗ୍ରୁପ କେ ସିଲେକ୍ଟ କରମା। ଷ୍ଟକ୍ ଗ୍ରୁପ ର କାମ ହେଲା ଆମେ ଷ୍ଟକ୍ ଆଇଟମ୍ କେ ପ୍ରପରଲି ମେଣ୍ଟେନ୍ କରବା ଲାଗି ୟୁଜ୍ କରମା। ସପୋଜ ଆମର ଦୁକାନେ ଯାହା ବି ସାମାନ ରଖୁଛୁ, ତାକର ହେଡ଼ିଂ ମାନକେ ବନାମା। ସପୋଜ ଆମର ଦୁକାନରେ କମ୍ପ୍ୟୁଟର ରଖୁଛୁ, ଲାପଟପ୍ ରଖୁଛୁଁ, କିବୋର୍ଡ ରଖୁଛୁଁ, ମାଉସ୍ ରଖୁଛୁଁ, ହାର୍ଡ ଡିସ୍କ ରଖୁଛୁଁ, SSD ରଖୁଛୁଁ। ତ ଏ ସବୁକେ ଆମେ ଗ୍ରୁପରେ ବନାମା। ତ ପହଲା ଗୁଟେ ଗ୍ରୁପ ବନାମା, ଡେସ୍କଟପ୍ କମ୍ପ୍ୟୁଟର। ଅଣ୍ଡରରେ ଏ ଯେହେତୁ ପହଲା ଗ୍ରୁପ ବନଉଛେ, ତାକେ ପ୍ରାଇମେରୀ ରଖମା। Next, should quantities of item be added K Yes କର୍ମା। ନେକ୍ସଟ ଇନ ଅଛେ ସେଟ୍ ଅଲ୍ଟର GST detail. ଯେହେତୁ ଆମେ ସେନ ପରସେଣ୍ଟେଜ ଦେଇ ସାରିଛୁଁ, ଇନ ଆମକୁ ଦେବାର୍କେ ନାଇଁ ପଡ଼େ। କିମ୍ବା ଯଦି ଆମେ ଅଲଗା ଅଲଗା ପରସେଣ୍ଟେଜ ଦଉଛୁଁ, ତ ଇ ଗ୍ରୁପରେ ଯେତେ, ସପୋଜ ଏଟାକେ ଯଦି ୟେସ୍ କରିକିରି ଆମେ ଇନ 20% ଦେଇଦେମା, ଇ ଗ୍ରୁପ ଅଣ୍ଡରରେ ଯାହା ବି ଆଇଟମ୍ ବନାମା, ସବୁଥି 20% ଲାଗିଯିବା। ତ ଆମେ ଇନ କିଛି ଦେବାର୍ ନାଇଁନ, ଯେହେତୁ ଆମେ ସେନ 18% ଦେଇ ସାରିଛୁଁ ଏକା। ତ ଇନ ପରସେଣ୍ଟେଜ ଦେଇକିରି ଆମେ ଆଗକେ ଗଲେ ଦେଖମା। ଏବେ ଏଟା ନୋ ଏକା ଥାଉ, ସେଭ୍ ମାରମା। ଠିକ୍ ସେନ୍ତା ଆମେ ଲାପଟପ୍ ବୋଲି ଗୁଟେ ଗ୍ରୁପଟେ ବନାଲା। SSD ବୋଲି ଗୁଟେ ଗ୍ରୁପଟେ ବନାଲା। କିବୋର୍ଡ ବୋଲି ଗୁଟେ ଗ୍ରୁପଟେ ବନାଲା। Should quantity of item be added, ଏ ଅପସନ୍‌କେ ସଦାବେଲେ ୟେସ୍ କରବେ। ନେକ୍ସଟ ମାଉସ୍ ବୋଲି ଗୁଟେ ଗ୍ରୁପ ବନାଲା। ସପୋଜ ଆମକୁ ମାଉସ୍ ଭିତରେ ଦୁଇଟା ସବ୍ ଗ୍ରୁପ ବନାବାର ଅଛେ, ଗୁଟେ ୱାୟରଲେସ୍ ମାଉସ୍ ଆଉ ଗୁଟେ ୱାୟାର ମାଉସ୍। ତ ସେନ ଆମେ ସବ୍ ଗ୍ରୁପ ଗଲେ ବନେଇ ପାରମା। ତ ପହଲା ସବ୍ ଗ୍ରୁପର ନାଁ ଦେମା। ଆଉ ଅଣ୍ଡରରେ ଯେନ୍ ଗ୍ରୁପ ଅଣ୍ଡରରେ ଏଟାକେ ରଖବାର ଅଛେ, ଆମେ ସେ ଗ୍ରୁପକେ ସିଲାମା, ସରି, ସେ ଗ୍ରୁପକେ ଆମେ ସିଲେକ୍ଟ କରମା। ତ ଇନ ସପୋଜ ମାଉସ୍‌କେ ସିଲେକ୍ଟ କଲି ମୁଇଁ। ନେକ୍ସଟ ସପୋଜ ୱାୟରଲେସ୍ ମାଉସ୍ ଗୁଟେ ବନାବାର ଅଛେ। ଏଟା ଗଲେ ଆମେ ମାଉସ୍ ଭିତରେ ରଖବାର ଅଛେ, ତ ଏଟାକେ ଆମେ ମାଉସ୍ ସିଲେକ୍ଟ କଲା। ଏବେ ମାଉସ୍ ଅଣ୍ଡରରେ ଦୁଇଟା ୱାୟରଲେସ୍ ମାଉସ୍ ଆଉ ୱାୟାର ମାଉସ୍ ବୋଲିକିରି ଦୁଇଟା ସବ୍ ଗ୍ରୁପ ବନିଗଲା। ନେକ୍ସଟ କାମ ହେଲା, ଗ୍ରୁପ ବନେଇ ସାରିଲା ପରେ ଆମେ ୟୁନିଟ୍ ବନାମା। ୟୁନିଟ୍ ବେଲେ ହେଲା ଆମେ କିନଲା ବିକଲା ବେଲକେ ଆମର୍ ଷ୍ଟକ୍ ଆଇଟମ୍‌କେ ଯେନ୍ତି ଆମେ ମାପମା, ତାହାକେ ଆମେ ବନାମା। ତ ସେଥିର୍ଲାଗି ଗେଟ୍ ଅଫ୍ ଟେଲିରୁ ଆମେ କ୍ରିଏଟ୍‌କେ ଯିମା, ଆଉ ଇନଭେଣ୍ଟରି ମାଷ୍ଟର୍ସ ଭିତରୁ ୟୁନିଟ୍‌କେ ସିଲେକ୍ଟ କରିକି ଏଣ୍ଟର ମାରମା। ତ ଏନେ ଆମେ ଦୁଇ ପ୍ରକାର ୟୁନିଟ୍ ବନେଇ ପାରମା, ଗୁଟେ ହେଲା ସିମ୍ପଲ୍ ୟୁନିଟ୍ ଆଉ ଗୁଟେ କମ୍ପାଉଣ୍ଡ ୟୁନିଟ୍। ତ କମ୍ପାଉଣ୍ଡ ୟୁନିଟ୍ ଦୁଇଟା ସିମ୍ପଲ୍ ୟୁନିଟ୍‌କେ ମିଶେଇକିରି ଆମେ ବନେଇ ପାରମା। ତ ପହଲା ଦେଖୁନ୍ ସିମ୍ପଲ୍ ୟୁନିଟ୍ କେନ୍ତା ବନାମା। ତ ସିମ୍ପଲ୍ ୟୁନିଟ୍‌ରେ ପହଲା ଅଛି ସିମ୍ବଲ, ସିମ୍ବଲରେ ଆମେ ସର୍ଟ ନାଁ ଦେମା। ନେକ୍ସଟ ତାର ଫର୍ମାଲ ନେମ୍, ଫୁଲ୍ ନେମ୍ ଦେମା। ନେକ୍ସଟ ଅଛି ୟୁନିଟ୍ କ୍ୱାଣ୍ଟିଟି କୋଡ୍। ତ ଏଠି ଅଲରେଡ଼ି ଡିଫାଇନ୍ ହେଇକିରି ଅଛି ଏକା, ଆମକୁ ଜଷ୍ଟ ସିଲେକ୍ଟ କରିବାକୁ ପଡ଼ବା। ତ ୟୁନିଟ୍ ଲାଗି ଆମେ ପିସ୍, ଯେତେବେଲେ P press କରିଦେଉଛୁ ନା, PCS ବା PICS option ଆସିଛି, ତାକେ ସିଲେକ୍ଟ କରମା। ଆଉ ଯଦି ଇ ଅପସନ୍ ନାଇଁ ଥିବା, ଇନ F12 ମାରିକିରି ୟୁଜ୍ ୟୁନିଟ୍ କ୍ୱାଣ୍ଟିଟି କୋଡ୍‌କେ ୟେସ୍ କରମା। ଇନ ଯଦି ନୋ ଥିବା, ହେ ଅପସନ୍ ହେନ ନାଇଁ ଆସେ। Next, number of decimal places ଯେନ ଦରକାର ଅଛେ ଆମେ ଦେମା। ତ ପିସ୍‌ରେ ଆମର କିଛି ଦରକାର ନାଇଁ ପଡ଼େ, ଏଟାକେ 0 ଥାଇଦେମା। ତ ସପୋଜ ଆମେ ଯଦି କିଛି କିରାନା ସାମାନ ବିକୁଛୁ, କେଜିରେ ବିକୁଛୁ, କିଏ କେଜି 200, କିଏ କେଜି 300 ନେଇଥାଏ, ତ ସେ ଟାଇମ୍‌ରେ ଆମେ ଡେସିମାଲକେ ୟୁଜ୍ କରିପାରମା। ସପୋଜ କେଜି 300 ଦେବା ଅଛି, ତ ସେନ ଆମେ ତିନିଟା ଡେସିମାଲକେ ୟୁଜ୍ କରିପାରମା। ନେକ୍ସଟ, ସପୋଜ ବକ୍ସ ବୋଲି ଗୁଟେ ବନାଲି ମୁଇଁ। ଇନ ଅଛେ ବକ୍ସ, ବକ୍ସ। ନେକ୍ସଟ ଦେଖିଗଲେ 0 ଥାଇକରି ଏଣ୍ଟର ମାରଲେ। ଇଟା ହେଲା ସିମ୍ପଲ୍ ୟୁନିଟ୍। ତ ଆମେ କମ୍ପାଉଣ୍ଡ ୟୁନିଟ୍ ବନାବାର୍ ଲାଗି ଗଲେ ଇ ୟୁନିଟ୍ କ୍ରିଏସନ୍ ସ୍କ୍ରିନ୍‌ରେ ବ୍ୟାକ୍ ସ୍ପେସ୍ କି ପ୍ରେସ୍ କର୍ମା, ଆଉ କମ୍ପାଉଣ୍ଡ ୟୁନିଟ୍‌କେ ସିଲେକ୍ଟ କରିକି ଏଣ୍ଟର ମାରମା। ଆଉ ଫାର୍ଷ୍ଟ ୟୁନିଟ୍‌ରେ ପହଲା ବଡି ୟୁନିଟ୍‌କେ ସିଲେକ୍ଟ କର୍ମା, ଆଉ କନଭର୍ସନରେ କେତେଟାରେ ଆମେ ଗୁଟେ ବକ୍ସ ବନାମା ତାହାକେ ଇନ ଡିଫାଇନ୍ କର୍ମା। ସପୋଜ ଆମର୍ ଗୁଟେ ବକ୍ସରେ 10ଟା ମାଉସ୍ ଆସୁଛେ, ତ ସେଟା ଆମେ 10 ପିସ୍‌କେ ଗୁଟେ ବକ୍ସ ବୋଲି ଆମେ ଡିଫାଇନ୍ କରିପାରମା। ତ ବକ୍ସ ଅଫ୍ ଇନ ସପୋଜ 10 ଦେଲା, ଆଉ ସେକେଣ୍ଡ ୟୁନିଟ୍‌ରେ ପିସ୍‌କେ ସିଲେକ୍ଟ କଲା। ଏବେ ଯଦି ଆମେ ବକ୍ସରେ କିଣିକରି ଗଲେ ଆମେ ପିସ୍‌ରେ ବିକି ପାରମା। ନେକ୍ସଟ ହେଲା ୟୁନିଟ୍। ତ ଏବେ ଆମେ ଆଇଟମ୍ ବନାମା। ଆକ୍ଚୁଆଲି ଆମେ ଯେନ୍ଟା ଆମର୍ ଦୁକାନେ କିଣା ବିକା କର୍ମା, ତାହାକେ ଆମେ ଆଇଟମ୍ରେ ବନାମା। ସେଥିର୍ଲାଗି ଗେଟ୍ ଅଫ୍ ଟେଲିରୁ କ୍ରିଏଟ୍କେ ଯିମା, ତାପରେ ଷ୍ଟକ୍ ଆଇଟମ୍କେ ଯିମା। ତ ଆମେ ଲାପଟପ୍, ଡେସ୍କଟପ୍, ମାଉସ୍ ବୋଲି ଯେନ୍ ଗ୍ରୁପ୍ ମାନେ ବନେଲା, ସେ ଅଣ୍ଡରରେ ଆମେ ଆଇଟମ୍ ମାନେ ବନାମା। ତ ସପୋଜ ଆମକୁ ଡେଲ୍ i3 ଡେସ୍କଟପ୍ଟେ ବନାଲା। ଏବେ ଏଟାକେ ଆମେ ଯେନ୍ ଡେସ୍କଟପ୍ କମ୍ପ୍ୟୁଟର ବୋଲି ଗୁଟେ ଗ୍ରୁପ୍ ବନେଇଥିଲା, ତାର ଅଣ୍ଡରରେ ସିଲେକ୍ଟ କର୍ମା ଆଉ ୟୁନିଟ୍ରେ ସିଲେକ୍ଟ କର୍ମା ଏଟାକେ ପିସ୍, ଯେତେ ଆମେ ପିସ୍ରେ କିଣା ବିକା କର୍ମା। ନେକ୍ସଟ ସେଟ୍ କମ୍ପୋନେଣ୍ଟ BOM କେ ଏଟାକେ ନୋ ଏକା ଥାଇ ଦେଇଥିବା। ଆଉ ଏଟାକେ ଯଦି ପୁରା ଅଫ୍ କରବାର ଅଛେ, ଆଇଟମ୍ କ୍ରିଏସନ୍ ସ୍କ୍ରିନ୍ ଏକା F12 କି ପ୍ରେସ୍ କର୍ମା। ଆଉ ଇନ ଅପସନ୍ଟେ ଅଛେ ସେଟ୍ କମ୍ପୋନେଣ୍ଟ ଲିଷ୍ଟ, ଏଟାକେ ନୋ କରିଦେମା, ହେ ଅପସନ୍ ଆଉ ହେନ ନାଇଁ ଶୋ କରେ। ତ ଏଟାକେ ଆମେ ମ୍ୟାନୁଫ୍ୟାକ୍ଚରିଂ ଲାଗି ଏକା ୟୁଜ୍ କରସୁଁ, ଏବେ ଦରକାର ନାଇଁନ। ଏଟାକେ ସେଭ୍ କର୍ମା। GST applicable ଥିବା, ଟାଇପ୍ ଅଫ୍ ସବୁ ଗୁଡ୍ସ ଏକା ଥିବା, ଏଟାକେ ସେଭ୍ ମାରମା। ନେକ୍ସଟ ଅଛେ କ୍ୱାଣ୍ଟିଟି, ରେଟ୍ ଆଉ ଭ୍ୟାଲୁ। ତ ଏଟା ଯଦି ଆମର ପାଖେ ଆଗରୁ କିଛି ଷ୍ଟକ୍ ଅଛେ, ତାକେ ଆମେ ଓପନିଂ ବାଲାନ୍ସ ହିସାବେ ନେଇ ପାରମା। ତ ଏବେ ଆମର ଦରକାର କିଛି ନାଇଁନ, ଏଟାକେ ଏଣ୍ଟର ମାରିକି ସେଭ୍ ମାରମା। ଠିକ୍ ସେନ୍ତା ଲଜିଟେକ୍ ମାଉସ୍ ଗୁଟେ ବନାଲି, ଆଉ ଏଟାକେ ଆମେ ମାଉସ୍ ଗ୍ରୁପରେ ରଖଲା କିମ୍ବା ଏଟାକେ ୱାୟରଲେସ୍ ମାଉସ୍ କରିଦେଲା। ଆଉ ଇଏ କଲେ ପିସ୍ରେ କିଣମା। ନେକ୍ସଟ ଲଜିଟେକ୍ କିବୋର୍ଡ ଗୁଟେ ବନାଲା, କିବୋର୍ଡ ଅଣ୍ଡରରେ, ଆଉ ଏଟାକେ ଗଲେ ପିସ୍ କରିଦେଲା। ନେକ୍ସଟ WD SSD ଗୁଟେ ବନାଲା। 240 GB ର। ଏଟାକେ SSD ଗ୍ରୁପରେ ରଖଲା। ଆଉ ଏଟାକେ ୟୁନିଟ୍ରେ ବକ୍ସ ଅଫ୍ 10 ପିସ୍ କଲା, ମାନେ ଆମେ ବକ୍ସ ହିସାବେ କିଣମା ଆଉ ଗୁଟେ ବକ୍ସରେ ଆମର 10 ପିସ୍ ଆସବା। ଆଉ ଏଟାକେ ସେଭ୍ ମାରଲା। ତ ଏନ୍ତିକରି ଯେତେଟା ଆମର ଦୁକାନେ ଆଇଟମ୍ ଅଛେ, ସବୁକେ ଇନ ବନାବା। ଆଉ ଏଟାକେ ଯଦି ବିଲେ କିଛି ଚେଞ୍ଜ କରବା ଅଛି, ଆମେ ଅଲ୍ଟରକେ ଯାଇକରି ଯାହା ବିଲା ବନେଇଛୁଁ, ଗ୍ରୁପ୍ ହେଲା, ଆଇଟମ୍ ହେଲା, ୟୁନିଟ୍ ହେଲା, ଯଦି କିଛି ଚେଞ୍ଜ କରବା ଅଛି ଆଉ ଯଦି ତାକେ ଡିଲିଟ୍ କରବା ଅଛି, ଆମେ ଅଲ୍ଟର ଅପସନ୍କେ ଯାଇକରି ସବୁ ଡିଲିଟ୍ କିମ୍ବା ଚେଞ୍ଜ କରି ପାରମା। ପହଲା ଅଲ୍ଟରକେ ଯିମା, ତାପରେ ଯାହାକେ ଅଲ୍ଟର ଚେଞ୍ଜ କରବାର ଅଛି କିମ୍ବା ଯଦି ଡିଲିଟ୍ କରବାର ଅଛି, ତାହାକେ ସିଲେକ୍ଟ କରିକରି ଇନ ଅଲ୍ଟ ପ୍ଲସ୍ D ମାରିକି ଡିଲିଟ୍ କର୍ମା କିମ୍ବା କିଛି ଚେଞ୍ଜ କରିକରି ଆମେ ସେଭ୍ କରିପାରମା। ଆମର ବେସିକ୍ ଜିନିଷ ଯାହା ଦରକାର ଆମେ ବନାଲା। ଏବେ ଆମେ ଭାଉଚର୍ସ ଏଣ୍ଟ୍ରି କର୍ମା। ତ ଭାଉଚର୍ସକେ ଯିବାର ଲାଗି ଏକା ଗେଟୱେ ଅଫ୍ ଟେଲିରେ ଭାଉଚର୍କେ ସିଲେକ୍ଟ କରି ଏଣ୍ଟର ମାରମା କିମ୍ବା କିବୋର୍ଡରୁ ଗେଟୱେ ଅଫ୍ ଟେଲିରେ V press କର୍ମା। ତ ବାଇ ଡିଫଲ୍ଟ ଇନ ପେମେଣ୍ଟ ଭାଉଚର ଆକ୍ଟିଭେଟ୍ ହେଇକିରି ଅଛେ। ତ ପହଲା କାମ ହେଲା ଆମକୁ ପରଚେଜ କରବା ଅଛି। ସେଥିଲାଗି ଭାଉଚର୍ସ ଏକା F9 କି ପ୍ରେସ୍ କର୍ମା କିମ୍ବା ଆମର ବଟନ୍ ବାର୍ରେ ଇନ ଯେନ୍ ପରଚେଜ ଭାଉଚର ଅଛେ, ଇତାର ଉପରେ କ୍ଲିକ୍ କର୍ମା। ତ ଆମେ ସଦାବେଲେ କିବୋର୍ଡରେ ୟୁଜ୍ କରବାର୍ ଲାଗି ଆମେ ଚେଷ୍ଟା କର୍ମା। ତ ପହଲା ଆମେ ଇନ F9 କି ପ୍ରେସ୍ କଲା, ଆଉ ଆମର ପରଚେଜ ଭାଉଚର ଏବେ ଆକ୍ଟିଭ ହେଇଗଲା। ତ ପହଲା ଇନ ଅଛେ ସପ୍ଲାୟର ଇନଭଏସ୍ ନମ୍ବର। ଇନ ଆମେ ଜାନୁ କିଣିଥିବା, ସେ ଯେନ୍ ବିଲ୍ ଦେଇଥିବା, ସେଥି ଯେନ୍ ବିଲ୍ ନମ୍ବର ଥିବା, ଆମେ ସେ ବିଲ୍ ନମ୍ବରକେ ଇନ ଏଣ୍ଟ୍ରି କର୍ମା। ସପୋଜ ମୁଇଁ ଇନ ଡେମୋ ଲାଗି 101 ଦେଇଦେଲି। ନେକ୍ସଟ ଡେଟ୍ ଜାଗାରେ ଆମେ ଡେଟ୍ ଦେମା। ତ ଅରିଜିନାଲ ସଫ୍ଟୱେର୍ ଅଛେ ବେଲେ ଆମେ ସବୁ ଡେଟ୍କେ ଚେଞ୍ଜ କରିପାରମା। ଯେହେତୁ ଇଟା ଏଜୁକେସନାଲ ଭର୍ସନରେ ଆମେ ଚଲୁଛୁଁ, ଏଜୁକେସନାଲ ମୋଡ୍ରେ ଚଲୁଛୁଁ, ସବୁ ଡେଟ୍କେ ଆମେ ଚେଞ୍ଜ କରି ନାଇଁ ପାରୁ। ନେକ୍ସଟ ପାର୍ଟି ଆକାଉଣ୍ଟ ନେମ୍ରେ ଆମେ ଜାନୁ କିଣୁଥିମା, ତାହାକେ ସିଲେକ୍ଟ କର୍ମା ଯଦି କ୍ରେଡିଟ୍ରେ କିଣୁଛୁଁ। ଆଉ ଯଦି କ୍ୟାସ୍ରେ କିଣୁଛୁଁ, ଇନ କ୍ୟାସ୍ ଆକାଉଣ୍ଟକେ ସିଲେକ୍ଟ କର୍ମା। ତ ପହଲା ଦେଖମା କ୍ୟାସ୍ରେ କିଣବାରଟା। ତ ପାର୍ଟି ଆକାଉଣ୍ଟରେ ପହଲା ଆମେ କ୍ୟାସ୍କେ ସିଲେକ୍ଟ କଲା। ନେକ୍ସଟ ରିସିପ୍ଟ ଡିଟେଲ୍ସରେ ଏବେ ଆମେ ଇନ କିଛି ଦେବାର୍କେ ନାଇଁ ପଡ଼େ। ଏଟାକେ ଯେତେବେଲେ ଆମେ ଅର୍ଡ଼ର ଏଗେନଷ୍ଟରେ କିଣୁଛୁଁ, ଏଟା ଫିଲ୍ଅପ୍ କରବାକେ ପଡ଼୍ସି। ଫେର୍ ବି ଯଦି ଆପଣଙ୍କର ଦରକାର ଅଛି, ଇନ ଫିଲ୍ଅପ୍ କରିପାରବେ। ନେକ୍ସଟ ପାର୍ଟି ଡିଟେଲ୍ସରେ ଆମେ ଜାନୁ କିଣୁଛୁଁ ଏବେ, ତାର୍ ଲେଜରକେ ସିଲେକ୍ଟ କର୍ମା। ଆଉ ଯଦି ନୂଆ ବନାବାର ଅଛି, ନ୍ୟୁ ପାର୍ଟିକେ ଯାଇକରି ନ୍ୟୁ ନାଁଟେ ଆମେ କ୍ରିଏଟ୍ କରିପାରମା। ଆଉ ଯଦି ଲେଜର ବନାବାର ଅଛି, କ୍ରିଏଟ୍କେ ଯାଇକରି ପୁରା ତାର୍ ଲେଜର ବନେଇ ପାରମା। ତ ଅଲରେଡ଼ି ଆମେ ଲେଜର ବନେଇଛୁଁ, ତ ଜାନୁ କିଣବାର ଅଛି ଆମେ ତାର୍ ଲେଜରକେ ସିଲେକ୍ଟ କଲା। ତ ଲେଜର ବନାଲା ବେଲକେ ସେନ ତାର ଯାହା ଡିଟେଲ୍ସ ଦେଇଥିବା, ଇନ ଅଟୋମେଟିକ୍ ପଲେଇ ଆସବା, ଆମକୁ ଦେବାର୍କେ ନାଇଁ ପଡ଼େ। ଏଟାକେ ଏଣ୍ଟର ମାରି ମାରି ସେଭ୍ କର୍ମା, କିମ୍ବା ଡାଇରେକ୍ଟ ଯଦି ସେଭ୍ ମାରିକି ଆଗକେ ଯିବାର ଅଛି, କଣ୍ଟ୍ରୋଲ ପ୍ଲସ୍ A ମାରିଦେମା। ନେକ୍ସଟ ଆସଲା ପରଚେଜ ଲେଜର। ପରଚେଜ ଲେଜରରେ ଆମେ ପରଚେଜ ଆକାଉଣ୍ଟକେ ସିଲେକ୍ଟ କର୍ମା। ତ ପହଲା ଇନ ଅଛେ ନେମ୍ ଅଫ୍ ଆଇଟମ୍। ତ ନେମ୍ ଅଫ୍ ଆଇଟମ୍ରେ ଆମେ ଯେନ୍ ଯେନ୍ଟା ସାମାନ କିଣବାର ଅଛି, ଆମେ ତାହାକେ ସିଲେକ୍ଟ କର୍ମା। ଆଉ ତାର ଲିଷ୍ଟ ଦେଖବାର୍ ଲାଗି ଗଲେ ସେ ଆଇଟମ୍ର ପହଲା ନାଁକେ ଟାଇପ୍ କରିଦେମା, କିମ୍ବା କିବୋର୍ଡ ଆମେ ସ୍ପେସ୍ ବାର୍କେ ପ୍ରେସ୍ କରିକରି ଆମେ ତାର ଲିଷ୍ଟ ଦେଖିପାରମା। ତାପରେ ଯେନ୍ ଆଇଟମ୍କେ କିଣବାର ଅଛି, ତାହାକେ ସିଲେକ୍ଟ କରି ଏଣ୍ଟର ମାରମା। ନେକ୍ସଟ କ୍ୱାଣ୍ଟିଟିରେ ଆମେ ତାର କ୍ୱାଣ୍ଟିଟି ଦେମା। ଆଉ ରେଟ୍ରେ ଯେହେତୁ ଇଟା ଆମେ ପିସ୍ରେ ଅଛେ, ପର୍ ପିସ୍ ଆମେ ରେଟ୍ ଦେମା। ଆମକୁ 10 ପିସ୍ର ରେଟ୍ ଦେବା ନାଇଁନ, ଗୁଟେ ପିସ୍କେ ଯେତେ ପଡ଼ବା ଆମକୁ ଇନ ସେତେ ରେଟ୍ ଦେମା। ତ ସପୋଜ ତାକେ 32,000 ମୁଇଁ କରିଦେଲି, ଅଟୋମେଟିକ୍ 10 ପିସ୍ର କାଲକୁଲେସନ୍ ହେଇଗଲା। ଠିକ୍ ସେନ୍ତା WD SSD କଲି, ତାକେ 5, ଇଟା ବକ୍ସରେ ବନିଲା, ଆମେ 5 ଯଦି ଦେଲେ ମାନେ ଅଟୋମେଟିକ୍ ବକ୍ସ ନେଇଯିବା। ଆଉ ଇନ ଆମେ ବକ୍ସ ହିସାବେ ହେଲେ ରେଟ୍ ଦେଇପାରମା, ଆଉ ପିସ୍ ହିସାବେ ହେଲେ ରେଟ୍ ଦେମା। ଯଦି ବକ୍ସ ହିସାବେ ରେଟ୍ ଦେବାର ଅଛି ନା, ଗୁଟେ ବକ୍ସରେ ଆମର 10 ପିସ୍ ଥିଲା, ତ ପାଞ୍ଚ ବକ୍ସରେ ଆମର 50 ପିସ୍ ହେବା, 50 ପିସ୍ର ଆମକୁ ଇନ ରେଟ୍ ଦେବାର ଅଛି। ସରି, 50 ପିସ୍ ହେବା। ତ ଇନ ଗୁଟେ ବକ୍ସରେ ଆମର 10 ପିସ୍ ଅଛେ, ତ ଗୁଟେ ବକ୍ସକେ ଯେତେ ରେଟ୍ ପଡ଼ବା ଇନ ସେତେ ରେଟ୍ ଦେମା। ତ ସପୋଜ ଗୁଟେ ବକ୍ସକେ ଆମର 10 ପିସ୍ ଧରୁଛେ, 2200 ହିସାବେ ମୁଇଁ 22,000 ଦେଇଦେଲି। ଆଉ ଯଦି ପିସ୍ ହିସାବେ ଦେବାର ଅଛି ନା, ଆମେ ପିସ୍ ଦେମା, 2200 କରିଦେଲି। ଆଉ ବକ୍ସ ଜାଗାରେ ଇନ ଆମେ P ମାରିଦେମା, ପିସ୍ ସିଲେକ୍ଟ ହେଇଯିବ। ଏବେ ଗଲେ ଆମର ସେମ୍ ରେଟ୍ ହେଇଗଲା। ନେକ୍ସଟ ଲଜିଟେକ୍ କିବୋର୍ଡକେ ସିଲେକ୍ଟ କଲି, 50 ପିସ୍ କଲି, 700 ଲେଖା। ନେକ୍ସଟ ଏଟାକେ ସେଭ୍ ମାରମା। ଆଇଟମ୍ରୁ ବାହାରକେ ଗଲା ପରେ ଆମେ GST charge କରବାର ଅଛି। ତ ଇନ ଆମେ CGST ଆଉ SGST କେ ସିଲେକ୍ଟ କର୍ମା, ଯେହେତୁ ଗୁଟେ ଷ୍ଟେଟ୍ ଭିତରେ ଆମର ଟ୍ରାଞ୍ଜାକ୍ସନ୍ ହଉଛି। ନେକ୍ସଟ ଏଟାକେ ସେଭ୍ ମାରମା। ନାରେସନରେ ଯଦି ଟ୍ରାଞ୍ଜାକ୍ସନ୍ ବାବଦରେ କିଛି ଲେଖବାର ଅଛି ନା, ଆମେ ଲେଖିପାରମା, ନାହେଲେ ତ ଏଟାକେ ଏଣ୍ଟର ମାରି ମାରି ସେଭ୍ ମାରମା। ଏବେ ଆମର ପରଚେଜ କମ୍ପ୍ଲିଟ୍ ହେଇଯାଇଛି। ତ ଯାହା ବି ପରଚେଜ କରିଛୁ, ଆମର ଷ୍ଟକ୍ ସମରି ଦେଖବାର୍ ଲାଗି ଗଲେ ଇନୁ ଏସ୍କେପ୍ ମାରିକରି ବ୍ୟାକ୍ କର୍ମା, ଆଉ ଗେଟୱେ ଅଫ୍ ଟେଲି ସ୍କ୍ରିନ୍ରୁ ଷ୍ଟକ୍ ସମରିକେ ଯାଇକରି ଆମେ ଏନ୍ତାକେ ଦେଖିପାରମା। ଏବେ ଆମର ଡେସ୍କଟପ୍ କମ୍ପ୍ୟୁଟର ଯାହା ବି ଗ୍ରୁପ୍ ବନିଲା ନା, ଗ୍ରୁପ୍ ୱାଇଜ୍ ଦେଖଉଛେ। ତ ତାର ଡିଟେଲ୍ସ ଦେଖବାର୍ ଲାଗି ଗଲେ ଯେନ୍ ଗ୍ରୁପ୍ର ଡିଟେଲ୍ସ ଦେଖବାର୍ ଅଛି, ସବୁ ଡେସ୍କଟପ୍ କମ୍ପ୍ୟୁଟର କେନ୍ଟା କିଣିଛୁ ଆମେ ଦେଖବାର୍ ଅଛି, ତ ଡେସ୍କଟପ୍ କମ୍ପ୍ୟୁଟରକେ ସିଲେକ୍ଟ କରିକି ଆମେ ଏଣ୍ଟର ମାରମା। ତ ଇନ ଦେଖୁଛେ ଡେଲ୍ i3 desktop ଅଛେ। ଠିକ୍ ସେନ୍ତା କିବୋର୍ଡ, କେନ୍ କେନ୍ କିବୋର୍ଡ ଅଛେ ଦେଖବାର୍ ଅଛି, କିବୋର୍ଡ ଆମେ ଏଣ୍ଟର ମାରମା, ତାର ଡିଟେଲ୍ସ ଶୋ କରବା। ଏବେ ଆମେ କିଣଲା କ୍ୟାସ୍ରେ। ଠିକ୍ ସେନ୍ତା ଯଦି ଆମେ କ୍ରେଡିଟ୍ରେ କିଣବାର ଅଛେ, ସେଥିର୍ ଲାଗି ଆମେ ଫେର୍ ଭାଉଚର୍ସକେ ଯିମା, ତାପରେ F9 କି ପ୍ରେସ୍ କର୍ମା, ସପ୍ଲାୟର ଇନଭଏସ୍ ନମ୍ବର, ବିଲ୍ ନମ୍ବର ଦେମା। ଏବେ ପାର୍ଟି ଆକାଉଣ୍ଟରେ ଯାନୁ ଆମେ ଉଧାରୀ କିନୁଛୁ, ତାର ଆକାଉଣ୍ଟକେ ସିଲେକ୍ଟ କର୍ମା। ସପୋଜ ନେକ୍ସଟଜେନ୍ରୁ କିଣବାର ଅଛେ ଉଧାରୀ, ନେକ୍ସଟଜେନ୍କେ ସିଲେକ୍ଟ କର୍ମା, କିମ୍ବା ଯଦି ଜେନ୍ରୁ କିଣବାର ଅଛେ ଆମେ ଜେନ୍କେ ସିଲେକ୍ଟ କର୍ମା। ନେକ୍ସଟ ଏଟାକେ ଏଣ୍ଟର ମାରି ମାରି ଆଗକେ ଯିମା। ନେକ୍ସଟ ପରଚେଜ ଲେଜର ଆମେ ପରଚେଜ ଆକାଉଣ୍ଟ ସିଲେକ୍ଟ କର୍ମା। ନେମ୍ ଅଫ୍ ଆଇଟମ୍ରେ ଯେନ୍ଟା କିଣୁଛୁଁ ସେ ଆଇଟମ୍କେ ସିଲେକ୍ଟ କର୍ମା। କ୍ୱାଣ୍ଟିଟିରେ କ୍ୱାଣ୍ଟିଟି ଦେମା, ଆଉ ରେଟ୍ରେ ରେଟ୍ ଦେମା, ଆଉ ଏଟାକେ ସେଭ୍ ମାରମା। ଏବେ ଆମେ 7000 ଟଙ୍କାର ଜେନ୍ IT କେୟାରରୁ କ୍ରେଡିଟ୍ରେ କିଣିଛୁଁ। ନେକ୍ସଟ ଏଟାରେ ଲେଜର CGST ଆଉ SGST laser select କର୍ମା, ଯେହେତୁ ଆମେ ଗୁଟେ ଷ୍ଟେଟ୍ରେ କିଣୁଛୁଁ। ଏବେ ଉଧାରୀ ଯେତେବେଲେ କିଣୁଛୁ ନ, ମେଥଡ଼ ଅଫ୍ ଆଡ଼ଜଷ୍ଟମେଣ୍ଟ ସ୍କ୍ରିନ୍ ଆସୁଛେ, ତ ଏଟାକେ ଆମେ ନ୍ୟୁ ରେଫରେନ୍ସ ସିଲେକ୍ଟ କରି ସେଭ୍ କର୍ମା। ଯେହେତୁ ଆମେ ଉଧାରୀ କିଣିଛୁ, ତାକେ ପଇସା ଦେବାର୍କେ ପଡ଼ବା, ତ ପଇସା ଦେବା ଲାଗି ଗଲେ ଆମେ ପେମେଣ୍ଟ ଭାଉଚର କି ୟୁଜ୍ କର୍ମା। ତ ପେମେଣ୍ଟ ଭାଉଚର ୟୁଜ୍ କରବାର ଆଗରୁ ଆମେ ଯଦି କାର୍ କେତେ ପଇସା ଲାଗିଛେ ତାହାକେ ଦେଖବାର ଅଛେ, ଗେଟୱେ ଅଫ୍ ଟାଲି ସ୍କ୍ରିନ୍ରେ ଡିସପ୍ଲେ ମୋର୍ ରିପୋର୍ଟସ୍କେ ଯିମା। ତାପରେ ଷ୍ଟେଟମେଣ୍ଟସ୍ ଅଫ୍ ଆକାଉଣ୍ଟସ୍କେ ଯିମା, ତାପରେ ଆଉଟଷ୍ଟାଣ୍ଡିଂକେ ଯିମା, ଆଉ ଏବେ ଆମେ ପେଏବୁଲ୍ସକେ ସିଲେକ୍ଟ କର୍ମା, ଯେହେତୁ ଆମକୁ ଦେବାର ଅଛେ। ଏବେ ଇନ ଦେଖଉଛେ ଜେନ୍ IT କେୟାରକେ ଆମକୁ 8260 ଟଙ୍କା ଦେବାର ଅଛେ। ଯେହେତୁ ଆମେ ଆଗରୁ ଯେନ୍ ପରଚେଜ୍ କରିଥିଲା, ସେଟା କ୍ୟାସ୍ରେ ପରଚେଜ୍ କରିଥିଲା, ଇନ ଆଉ ଶୋ ନାଇଁ କରବା। ତ ଦେଖ, ପେମେଣ୍ଟ ଦେବାର୍ ଲାଗି ଗଲେ ପହେଲା ଗେଟୱେ ଅଫ୍ ଟାଲିରୁ ଭାଉଚର୍ସକେ ଯିମା, ତାପରେ ଇନ F5 କି ପ୍ରେସ୍ କର୍ମା। ଆଉ ଆକାଉଣ୍ଟରେ ଯଦି ଆମେ କ୍ୟାସ୍ ଦେଉଛୁଁ, କ୍ୟାସ୍ ଆକାଉଣ୍ଟକେ ସିଲେକ୍ଟ କର୍ମା। ଆଉ ଯଦି କେନ୍ସି ବ୍ୟାଙ୍କର ଚେକ୍ ଫେକ୍ ଦେଉଛୁଁ ଆମେ, ଯେନ୍ ବ୍ୟାଙ୍କର ଚେକ୍ ଦେଉଛୁଁ ଆମେ, ସେ ବ୍ୟାଙ୍କ ଆକାଉଣ୍ଟକେ ଇନ ସିଲେକ୍ଟ କର୍ମା। ତ ପହେଲା ଦେଖମା କ୍ୟାସ୍ରେ ଡାଇରେକ୍ଟ କେନ୍ତା କରି ପେମେଣ୍ଟ ଦେମା। ତ ଆକାଉଣ୍ଟରେ କ୍ୟାସ୍ ସିଲେକ୍ଟ କର୍ମା। ପର୍ଟିକୁଲାରରେ ଆମେ ଯାହାକେ ପଇସା ଦେବାର ଅଛେ, ଆମେ ତାର୍ ଆକାଉଣ୍ଟକେ ସିଲେକ୍ଟ କର୍ମା। ତ ଇନ ଆମର ଯେତେବେଲେ କ୍ୟାସ୍ ଆକାଉଣ୍ଟ ସିଲେକ୍ଟ କଲା, ଇନ ନେଗେଟିଭ୍ ଦେଖଉଛେ ରେଡ୍ କଲର୍ରେ, ଯେହେତୁ ଆମେ ପହେଲା କ୍ୟାପିଟାଲ ଏଣ୍ଟ୍ରି ନାଇଁ କରି ଇନ ନେଗେଟିଭ୍ ଦେଖଉଛେ। ତ ପର୍ଟିକୁଲାର ଆମକୁ ଜେନ୍କେ ପଇସା ଦେବାର ଅଛେ, ତ ଇନ ଜେନ୍ IT କେୟାରକେ ସିଲେକ୍ଟ କଲୁ। ତ ଇନ ତାର୍ ଯେତେ ପଇସା ଆମେ ଲାଗିଥିଲା, ତାର୍ ବାଲାନ୍ସଟା ସେତ୍କି ଶୋ କରିଦଉଛେ, 8260 ଟଙ୍କା। ତ ଯେତେ ଟଙ୍କା ଦେବାର ଅଛେ ଇନ ଆମେ ସେତେ ଟଙ୍କା ଲେଖ୍ମା। ତ ଇନ କେତେ ଅଛେ ଇନ ସେତେ ଲେଖବା ଦରକାର ନାଇଁନ। ଆମେ ଯେତେ ଲାଗିଛୁଁ ସେତ୍କି ଇନ ଲେଖବା ଦରକାର ନାଇଁ, ଯେତେ ପଇସା ଦଉଛେ ଆମେ ସେତେ ଲେଖ୍ମା। ସପୋଜ 8260 ଟଙ୍କାର ଆମେ ଯଦି ସପୋଜ ଖାଲି 5000 ଦଉଛୁଁ, ତ ଇନ ଆମେ 5000 ଏଣ୍ଟ୍ରି କର୍ମା। ସପୋଜ ଇନ ମୁଇଁ 5000 ଦେବାର ଅଛି, ଇନ 5000 ଲେଖ୍ମା। ଏବେ ମେଥଡ଼ ଅଫ୍ ଆଡଜଷ୍ଟମେଣ୍ଟରେ ଏଗେନ୍ଷ୍ଟ ରେଫରେନ୍ସ କର୍ମା, ଯେହେତୁ ଆମେ ଆଗରୁ କିଣିଥିଲା, ସେ ବିଲ୍ ଏଗେନ୍ଷ୍ଟରେ ପଇସା ଦେବାର ଅଛି। ନେକ୍ସଟ, ଯେତେବେଲେ method of adjustment against reference select କର୍ମା, ଇନ ଯେତେଟା ଆମର ପେଣ୍ଡିଂ ବିଲ୍ ଥିବା, ସବୁ ବିଲ୍ ଶୋ କରବା। ଯେନ୍ ବିଲ୍ ଏଗେନ୍ଷ୍ଟରେ ପଇସା ଦେବାର ଅଛି, ସେ ଭିତରେ ଆମେ ସେ ବିଲ୍କେ ସିଲେକ୍ଟ କର୍ମା ଆଉ ଏଣ୍ଟର ମାରି ମାରି ଏହାକେ ସେଭ୍ ମାରମା। ଏବେ ଯେହେତୁ ଆମେ 5000 ଦେଲା, ତାର ବାଲାନ୍ସ ଆଉ 3260 ଟଙ୍କା ରହେଲା। ଆମେ ଏବେ ପରଚେଜ କଲା, ଉଧାରୀ ଗଲେ ପରଚେଜ କଲା, କ୍ୟାସ୍ ଗଲେ ପରଚେଜ କଲା, ଉଧାରୀ ଯେନ୍ଟା କିଣିଲା, ତାର ଏଗେନ୍ଷ୍ଟ ଆମେ କିଛି ପଇସା ଗଲେ ଦେଲା। ନେକ୍ସଟ ଦେଖମା ସେଲ୍ ଭାଉଚର। ତ ସେଲ୍ ଭାଉଚରକେ ଏଣ୍ଟ୍ରି କରବାର୍ ଲାଗି ଗଲେ ପହେଲା ଭାଉଚର ସ୍କ୍ରିନ୍କେ ଯାଇକରି F8 କି ପ୍ରେସ୍ କର୍ମା। ନେକ୍ସଟ, ପାର୍ଟି ଆକାଉଣ୍ଟରେ ଆମେ ଯାହାକେ ବିକୁଛୁଁ, ତାର ଆକାଉଣ୍ଟକେ ସିଲେକ୍ଟ କର୍ମା। ନେକ୍ସଟ, ଡିସ୍ପାଚ୍ ଡିଟେଲ୍ସରେ ଏଟାକେ ଆମେ ଯାହା ଯାହା ଦେବାର ଅଛି ଦେଇକରି ଏଣ୍ଟର ମାରମା, ନାହେଲେ ଜଷ୍ଟ କଣ୍ଟ୍ରୋଲ A ମାରିକରି ଆମେ ଆର ସ୍କ୍ରିନ୍କେ ଯିମା। ନେକ୍ସଟ, ପାର୍ଟି ଡିଟେଲ୍ସରେ ଅଟୋମେଟିକ୍ ସବୁ ଡିଟେଲ୍ସ ପଲେଇ ଆସୁଛେ, ଯେନ୍ଟା ଆମେ ଲେଜର ଟାଇମ୍ରେ ଦେଇଥିଲା। ଏଟାକେ ସେଭ୍ କରବାର୍ ଲାଗି କଣ୍ଟ୍ରୋଲ ପ୍ଲସ୍ A ମାରିକରି ଆମେ ଆଗକେ ଯିମା। ନେକ୍ସଟ, ସେଲ୍ସ ଲେଜରରେ ଆମେ ସେଲ୍ ଆକାଉଣ୍ଟ ସିଲେକ୍ଟ କର୍ମା। ଆଉ ଯଦି ଆମେ କ୍ୟାସ୍ରେ ବିକୁଛୁଁ, ପାର୍ଟି ଆକାଉଣ୍ଟରେ ଆମେ କ୍ୟାସ୍ ଆକାଉଣ୍ଟକେ ସିଲେକ୍ଟ କର୍ମା। ନେକ୍ସଟ, ଇନ ଆମେ ଯାହାକେ ବିକୁଛୁଁ, ତାର ଲେଜରକେ ସିଲେକ୍ଟ କର୍ମା। ଆଉ ଯଦି ନୂଆ ନା ଏଣ୍ଟ୍ରି କରବାର ଅଛେ, ନ୍ୟୁ ପାର୍ଟିକେ ଯାଇକରି ବନାମା। ଆଉ ଯଦି ଲେଜର ବନାବାର ଅଛେ, ଆମେ କ୍ରିଏଟ୍କେ ଯାଇକରି ତାର ନାଁରେ ପୁରା ଲେଜରଟେ ବନେଇ ପାରମା। ଆଉ ହେନ୍ତି ଯଦି ଖାଲି ନାଁକେ ମେନସନ୍ କରବାର ଅଛେ, ନ୍ୟୁ ପାର୍ଟିକେ ସିଲେକ୍ଟ କରି ଆମେ ଯାହାକେ ବିକୁଛୁଁ, ତାର ନାଁ ଦେମା। ନେକ୍ସଟ, ସେଲ୍ ଆକାଉଣ୍ଟରେ ସେଲ୍ ଆକାଉଣ୍ଟ କର୍ମା। ନେମ୍ ଅଫ୍ ଆଇଟମ୍ରେ ଆମେ ଯାହା ବିକୁଛୁଁ ଏବେ, ସେ ଆଇଟମ୍କେ ସିଲେକ୍ଟ କର୍ମା। ତ ଇନ ଆମର ପାଖେ ଯାହା ବି ଷ୍ଟକ୍ ଅଛେ, ସବୁ ଅଟୋମେଟିକ୍ ଶୋ କରିଦଉଛେ। ନେକ୍ସଟ, ସପୋଜ ଡେଲ୍ i3 desktop ଆମେ ବିକୁଛୁଁ ଏବେ, କିନ୍ତୁ କେତେ ରେଟ୍ରେ କିଣିଥିଲା ଆମେ ସୋର୍ ନାଇଁନ। ତ ତାହାକେ ଦେଖବାର୍ ଲାଗି ଗଲେ ଇନ ଏକା ଆମେ ଅଲ୍ଟ ପ୍ଲସ୍ S ମାରିକରି ଷ୍ଟକ୍ କ୍ୱେରିକେ ଦେଖିପାରମା। ତ ଇନ ଆମର ଦେଖୁଛେ 10 ପିସ୍ ଅଛେ ଆଉ 32,000 ଆମେ କିଣିଥିଲା। ଆଉ ଇନୁ ଫେର୍ ବ୍ୟାକ୍ କରବାର୍ ଲାଗି ଜଷ୍ଟ ଥରେ ଆମେ ଏସ୍କେପ୍ କି ପ୍ରେସ୍ କର୍ମା। ଏବେ ଆମେ ଯେନ୍ ରେଟ୍ରେ ବିକବାର୍ ଅଛି ଆମେ ଇନ ସେ ରେଟ୍ ଦେମା। ତ ସପୋଜ 32,000 କିଣିଲା, ଦେଖି ସପୋଜ 36,000 ବିକବାର୍ ଅଛି, ଇନ 36,000 ଦେଲା। ନେକ୍ସଟ, ସରି, ପିସ୍ରେ 36,000 ମୁଇଁ ଦେଇଦେଲି। ତ ଇନ ସପୋଜ ପାଞ୍ଚ ପିସ୍ ବିକୁଛୁ, ପାଞ୍ଚ ପିସ୍ ଦେଲା, ଆଉ ଏବେ ଇନ ରେଟ୍ ଆମେ 36,000 ଦେଲା। ଠିକ୍ ସେନ୍ତା ଲଜିଟେକ୍ କିବୋର୍ଡ ବିକବାର ଅଛି, ଲଜିଟେକ୍ କିବୋର୍ଡ ସିଲେକ୍ଟ କଲୁ, ପାଞ୍ଚ ପିସ୍ ନେବେ। ଆଉ ଏଟାକେ 800ରେ ବି, 850ରେ ବିକା ହଉଛେ, 800। ନେକ୍ସଟ ଆମେ WD SSD box କିଣିଥିଲା, ପାଞ୍ଚ ବକ୍ସ କିଣିଥିଲା। ସପୋଜ ଏଟାକେ ଆମକୁ ଗୁଟେ ବକ୍ସରେ 10 ପିସ୍ ଅଛେ, ଆମକୁ 15 ପିସ୍ ବିକବାର ଅଛେ ମନେକର। ତ ଇନ 1 ପଏଣ୍ଟ ଆମେ 5 ବକ୍ସ ଦେମା। ରେଟ୍ ପର୍ ପିସ୍ ହିସାବେ ଯଦି ଦେବାର ଅଛେ, 2200ରେ କିଣିଲା, ସପୋଜ ଏଟାକେ 2600ରେ ବିକୁଛେ। 2600 ଏଣ୍ଟର ମାରିକି ଇନ ପିସ୍ ସିଲେକ୍ଟ କର୍ମା ବକ୍ସ ଜାଗାରେ, ନାହେଲେ 10 ପିସ୍‌କେ 2600 ହେଇଯିବା। ଆଉ ଏଟାକେ ସେଭ୍ ମାରମା। ଯେହେତୁ ଆମେ 1.5 ବକ୍ସ ବିକିଛୁ, ଆମର ପାଖେ ଆଉ 3.5 ବକ୍ସ ରହେବା, ମାନେ 35 ପିସ୍ ରହେବା। ଏଟାକେ ଆମେ, ସରି, ଯେହେତୁ ଆମେ GST enable କରିଥିଲା ଆଉ ପରଚେଜ ଟାଇମରେ GST ଦେଇଥିଲା, ଆଉ ଇନ ଯେହେତୁ GST ନାଇଁ ଦେଇ, ତ ୱାର୍ଣ୍ଣିଂ ମେସେଜ ଆସିଛି, ତ ଆମେ ଇନ CGST ଆଉ SGST ଦେମା, ଯେହେତୁ ଗୁଟେ ଷ୍ଟେଟ୍ ଭିତରେ ଆମେ ଟ୍ରାଞ୍ଜାକ୍ସନ୍ ହଉଛି। ଏବେ ଏଟାକେ ଆମେ ସେଭ୍ କର୍ମା। ଏବେ ଯଦି ଆମେ ଷ୍ଟକ୍‌କେ ଯାଇକି ଦେଖମା, ଗେଟ୍ ୟୁଟିଲିଟିରେ ଗଲା, ତାପରେ ଷ୍ଟକ୍ ସମରିକେ ଗଲା। ଏବେ ଆମେ SSDକେ ଯେତେବେଲେ ଯାଉଛୁ, ଇନ ଆମର 3 ବକ୍ସ 5 ପିସ୍ ଦେଖୁଛେ, ଯେହେତୁ ଆମେ 1 ବକ୍ସ 5 ପିସ୍ ବିକିଥିଲା। ଆଉ ଇନ ଯେତେବେଲେ ଏଣ୍ଟର ମାରମା, ଏ ଡିଟେଲ୍ସ ଦେଖୁଛେ। ନେକ୍ସଟ, ଯଦି ଆମେ ଉଧାରି ବିକୁଛୁଁ, ଇନ ଆମେ ଯେନ୍ ପାର୍ଟିକେ ଉଧାରି ବିକୁଛୁଁ, ସେ ପାର୍ଟିକେ ସିଲେକ୍ଟ କର୍ମା, ପାର୍ଟି ଆକାଉଣ୍ଟ ନେମ୍‌ରେ। ନେକ୍ସଟ ସେଲ୍ ଲେଜରରେ ସେମ୍ ସେଲ୍ ଆକାଉଣ୍ଟ କା କର୍ମା। ନେମ୍ ଅଫ୍ ଆଇଟମ୍‌ରେ ଯେନ୍ ଆଇଟମ୍‌କେ ଆମେ ବିକୁଛୁଁ, ସେ ଆଇଟମ୍‌କେ ସିଲେକ୍ଟ କର୍ମା। କ୍ୱାଣ୍ଟିଟିରେ କ୍ୱାଣ୍ଟିଟି ଦେମା, ରେଟ୍‌ରେ ରେଟ୍ ଦେମା। ନେକ୍ସଟ, ଲାଇବିଲିଟି, ଏଟାକେ ସପୋଜ ଦୁଇ ପିସ୍ ପୁଣି ଉଧାରି ବିକବା ଅଛି, ଦୁଇ ପିସ୍ ଦେଲା। ତ ଆଗରୁ ଥରେ ଯେହେତୁ ବିକି ସାରିଛୁଁ, ଅଟୋମେଟିକ୍ ଯେନ୍ ରେଟ୍‌ରେ ବିକିଥିଲା, ସେ ରେଟ୍ ଅଟୋମେଟିକ୍ ଇନ ପଲେଇ ଆସିଛି। ତ ଇ ରେଟ୍‌କେ ଯଦି ଦେଖବା ଅଛି, ତାକେ ସେଭ୍ କରି ଏଣ୍ଟର ମାରମା, ନାହେଲେ ତ ଇନ ରେଟ୍ ଚେଞ୍ଜ କରିକିରି ଆମେ ଆଗକେ ଯିମା। ନେକ୍ସଟ ଇନ ଆମେ GST ଲେଜରକେ ସିଲେକ୍ଟ କର୍ମା, ଆଉ ଏଟାକେ ସେଭ୍ ମାରମା। ନେକ୍ସଟ, ଯେହେତୁ ଆମେ ଏଟାକେ ଉଧାରି ବିକିଛୁଁ, ସେ ଆମକୁ ପଇସା ଦେବା, ତ ସେ ପଇସାକେ ଆମେ ରିସିଭ୍ କରବା ଲାଗି ଆମେ ରିସିଭ୍ ଭାଉଚରକେ ୟୁଜ୍ କର୍ମା। ତ ସେଥିର୍ ଲାଗି ଭାଉଚର ସ୍କ୍ରିନ୍‌ରେ ଏକା F6 କି ପ୍ରେସ୍ କର୍ମା କିମ୍ବା ବଟନ୍ ବାରରୁ ଆମେ ରିସିଭ୍ ଭାଉଚର ଉପରେ କ୍ଲିକ୍ କର୍ମା। ନେକ୍ସଟ, ଆକାଉଣ୍ଟରେ ଯଦି କ୍ୟାଶ୍ ଦଉଛେ, କ୍ୟାଶ୍ ଆକାଉଣ୍ଟ ସିଲେକ୍ଟ କର୍ମା, ଆଉ ଯଦି କୌଣସି ବ୍ୟାଙ୍କର ଚେକ୍ ଦଉଛେ, ସେ ବ୍ୟାଙ୍କ ଇନ ସିଲେକ୍ଟ କର୍ମା। ପର୍ଟିକୁଲାର୍ସ ଆମେ ଯେ ପଇସା ଦଉଛେ, ଆମେ ତାର ଆକାଉଣ୍ଟକେ ସିଲେକ୍ଟ କର୍ମା। ଆମାଉଣ୍ଟରେ ଯେତେ ଟଙ୍କା ଦଉଛେ, ଆମେ ସେତେ ଟଙ୍କା ଇନ ଏଣ୍ଟ୍ରି କର୍ମା। ସପୋଜ ଇଏ କ୍ଲିୟର କରୁଛେ, 87,320 ଲାଗିଛେ, 87,320 ଟଙ୍କା ସପୋଜ ଆମକୁ ଦେଇଛେ, ସେଟାକେ ଆମେ ପୁରା ଫୁଲ୍ ଆମାଉଣ୍ଟ ଦେଇକରି ତାକେ ଏଗେନ୍ ରେଫରେନ୍ସ ସିଲେକ୍ଟ କରି ଯେନ୍ ବି ଯାଇକିନା ପଇସା ଦଉଛେ, ସେ ବିଲ୍‌କେ ସିଲେକ୍ଟ କରିକି ଏଟାକେ ସେଭ୍ କର୍ମା। ଏବେ ଆମର କମ୍ପ୍ଲିଟ୍ ପରଚେଜ୍ ଆଉ ସେଲ୍ ହେଇସାରିଛେ। ସପୋଜ ଆମେ ଯେନ୍ଟା ପରଚେଜ୍ କରିଛୁ, ତାହାକେ ସପୋଜ କିଛି ଡ୍ୟାମେଜ୍ ଅଛେ ଆଉ ତାହାକେ ଫିରାବାର ଅଛେ ପରଚେଜ୍ କଲା ପରେ, ତ ସେଥିର୍ ଲାଗି ଆମେ ଡେବିଟ୍ ନୋଟ୍ ଭାଉଚରକେ ୟୁଜ୍ କର୍ମା। ସପୋଜ ଆମର ଷ୍ଟକ୍‌ରେ ଏବେ ଡେସ୍କଟପ୍ କମ୍ପ୍ୟୁଟର ତିନ୍ ପିସ୍ ଅଛେ। ତ ସପୋଜ ଦେଖଲା ଯେ ଗୁଟେ ପିସ୍ ଆମର ଡ୍ୟାମେଜଟା ଆଇଥିଲା ଆଉ ସେ ଗୁଟେ ପିସ୍ ଫିରାବାର ଅଛେ ତାହାକେ, ତ ସେଥିର୍ ଲାଗି ଆମେ ଡେବିଟ୍ ନୋଟ୍‌କେ ୟୁଜ୍ କର୍ମା। ତ ସେଥିର୍ ଲାଗି ଗେଟ୍ ଅଫ୍ ଟେଲିରୁ ପହଲା ଭାଉଚର୍ସକେ ଯିମା, ତାପରେ ଇନ F10 ମାରିକରି ଭାଉଚର ସ୍କ୍ରିନ୍‌ରେ ଡେବିଟ୍ ନୋଟ୍‌କେ ସିଲେକ୍ଟ କର୍ମା, କିମ୍ବା ଡାଇରେକ୍ଟ ହେନ ଏକା ଅଲ୍ଟ ପ୍ଲସ୍ F5 କି ପ୍ରେସ୍ କର୍ମା। ପାର୍ଟି ଆକାଉଣ୍ଟରେ ଆମେ ଯାହାକେ ଫିରଉଛୁଁ, ତାହାକେ ସିଲେକ୍ଟ କର୍ମା, ମାନେ ଜାନୁ କିଣିଦେଲା, ତାହାକେ ଏକା ଫିରାମା। ନେକ୍ସଟ, ଟ୍ରାକିଂ ନମ୍ବର ଯଦି ଆମର କିଛି ଆଗରୁ ନମ୍ବର ଅଛେ, ତାହାକେ ଦେମା। ଆର୍ ଅରିଜିନାଲ ଇନଭଏସ୍ ନମ୍ବର ସଦାବେଲେ ଆମେ ଯେନ୍ ବିଲ୍ ଏଗେନ୍ଷ୍ଟରେ କିଣିଥିଲା, ସେ ବିଲ୍‌କେ ଇନ ଦେମା। ତ ମୋର୍ ମନେ ନାଇଁନ, ତ ହେଥିର୍ ଲାଗି କେନ୍ସି ବିଲ୍, ବିଲ୍ ନମ୍ବରଟେ ମୁଇଁ ଦେଇ ଦଉଛେ। ସରି, ନେକ୍ସଟଜେନ୍ ନୁ ଆମେ କିଣିଥିଲୁ, ନେକ୍ସଟଜେନ୍ କେ ସିଲେକ୍ଟ କରୁ। ନେକ୍ସଟ ଲେଜର ଆକାଉଣ୍ଟ, ଆମେ ପରଚେଜ ରିଟର୍ନ ବୋଲି ଆଗୁ ଆକାଉଣ୍ଟଟେ ବନେଇଥିଲା, ପରଚେଜ ରିଟର୍ନ ଆକାଉଣ୍ଟ କେ ସିଲେକ୍ଟ କଲା। ନେମ୍ ଅଫ୍ ଆଇଟମ୍ ରେ ଯେନ୍ ଆଇଟମ୍ କେ ଫିରଉଛୁ ଆମେ, ସେ ଆଇଟମ୍ କେ ସିଲେକ୍ଟ କର୍ମା। କ୍ୱାଣ୍ଟିଟି ରେ ଯେତେ ଫିରଉଛୁ ସେତେ କ୍ୱାଣ୍ଟିଟି ଏଣ୍ଟର କର୍ମା। ରେଟ୍ ଟା ଅଟୋମେଟିକ୍ ଆମେ ଯେନ୍ ରେଟ୍ ରେ କିଣିଥିଲା ସେ ରେଟ୍ ନା ଅଟୋମେଟିକ୍ ପଲେଇ ଆସ୍ବା। ଯଦି କିଛି ଚେଞ୍ଜ କରବା ଅଛି, ଆମେ ଚେଞ୍ଜ କଲେ କରିପାରିବା। ନେକ୍ସଟ ତାକେ ଆମେ CGST ଆଉ SGST ଇନ ବେଲେ ଆମେ ଏଣ୍ଟ୍ରି କର୍ମା ଆଉ ତାକେ ସେଭ୍ ମାର୍ମା। ତ ଯେତେବେଲେ ଆମେ ସେଲ୍ ରିଟର୍ନ ମାରୁଛୁ, ଇନ ଡିଟେଲ୍ସ ଆସୁଛେ, ରିଜନ୍ ଫର୍ ଇସ୍ୟୁଇଂ ନୋଟ୍। ତ ଏଟାକେ ଆମେ ଯଦି ଦେବାର ଅଛି ଦେମା, ସେଲ୍ ରିଟର୍ନ କରୁଛୁ ଆଉ ତାର ଡେବିଟ୍ କ୍ରେଡିଟ୍ ନୋଟ୍ ଇନ ଦେଇକରି ଆମେ ଏଟାକେ ସେଭ୍ କର୍ମା। ଆଉ ଏଟାକେ ନୋ ଥିଲେ ଗଲେ କିଛି ଫରକ ନାଇଁ ପଡ଼େ, ଆମେ ଏଟାକେ ନୋ ରଖିଗଲେ ଆମେ ଏଟାକେ ସେଭ୍ କରିପାରମା ଯଦି ଡିଟେଲ୍ସ ଦେବାର ନାଇଁ ନ। ନେକ୍ସଟ ଆସୁଛେ ଏଟାକେ କେନ୍ତି ଫେରୁଛୁଁ। ଯଦି କେନ୍ସି ବିଲ୍ ଏଗେନ୍ଷ୍ଟ ଫେରୁଛୁଁ, ଆମେ ଏଗେନ୍ଷ୍ଟ ରେଫରେନ୍ସ ଗଲେ ଚୁଜ୍ କରିପାରମା। ସପୋଜ ଆମର ତାକେ ପଇସା ଦେବାର ଅଛି, ତ ସେ ବିଲ୍ କେ ଯଦି ଆଡଜଷ୍ଟ କରବାର ଅଛି, ଆମେ ଏଗେନ୍ଷ୍ଟ ରେଫରେନ୍ସ କେ ସିଲେକ୍ଟ କରି ଆମେ ଯେନ୍ ବିଲ୍ ପେଣ୍ଡିଂ ଥିବା ସେ ବିଲ୍ କେ ସିଲେକ୍ଟ କର୍ମା, ନାହେଲେ ଏଟାକେ ଆମେ ଅନ୍ ଆକାଉଣ୍ଟ କରିକିରି ଆଗକେ ଯିମା। ଯେହେତୁ ଆମେ ତାକେ ରିଟର୍ନ କରିଛୁଁ, ତ ସେ ଆମକୁ ପଇସା ଦେବା ଯଦି ଆମେ ତାର ପଇସା ଆଗରୁ ଦେଇ ସାରିଛୁଁ, ତ ତାକେ ଆମେ ରିସିଭ୍ ଭାଉଚରରେ ପୁଣି ଏଣ୍ଟର କରି ପାରମା। ଏବେ ଯଦି ଆମେ ଷ୍ଟକ୍ କେ ଯାଇକରି ଦେଖମା, ଆମର ଡେଲ୍ କମ୍ପ୍ୟୁଟର ଏବେ ଦୁଇ ପିସ୍ ରହିଲା, ଯେହେତୁ ଆମେ ତିନି ପିସ୍ ଦେଲା, ଗୁଟେ ପିସ୍ ତାକେ ଆମେ ରିଟର୍ନ କରିଦେଲା। ଏବେ ଯଦି ତାର ଲେଜର କେ ଯାଇକରି ଦେଖମା, ଗେଟ୍ ଅଫ୍ ଟେଲିରୁ ଡିସପ୍ଲେ, ମୋର୍ ରିପୋର୍ଟସ୍ କେ ଯିମା, ତାପରେ ଷ୍ଟେଟମେଣ୍ଟସ୍ ଅଫ୍ ଆକାଉଣ୍ଟସ୍ କେ ଯିମା, ଆଉଟଷ୍ଟାଣ୍ଡିଂ କେ ଯିମା, ଆଉ ଲେଜର କେ ଯିମା, ଆଉ ନେକ୍ସଟଜେନ୍ ର ଦେଖମା, ଇନ ଆମର ଡିଟେଲ୍ସ ଶୋ କରୁଛେ। ନେକ୍ସଟ, ଯଦି ଆମେ ସାମାନ ବିକିଛୁଁ ଆଉ ଆମକୁ ଫିରଉଛେ, ସେନ ଆମେ କ୍ରେଡିଟ୍ ନୋଟ୍ କେ ୟୁଜ୍ କର୍ମା। ସେଥିର୍ ଲାଗି ସେଲ୍ସ ରିଟର୍ନ ଲାଗି ପହଲା ଆମେ ଭାଉଚର୍ସ କେ ଯିମା, ତାପରେ ଇନ କ୍ରେଡିଟ୍ ନୋଟ୍ କେ ସିଲେକ୍ଟ କର୍ମା। ସେଥିର୍ ଲାଗି ଭାଉଚର୍ସ ରେ F10 ମାରିକିରି ଆମେ କ୍ରେଡିଟ୍ ନୋଟ୍ କେ ସିଲେକ୍ଟ କର୍ମା, କିମ୍ବା କିବୋର୍ଡ ଅଲ୍ଟ ପ୍ଲସ୍ F6 ମାରମା। ପାର୍ଟି ଆକାଉଣ୍ଟ ନେମ୍ ରେ ଯେ ଆମକୁ ସାମାନ ଫିରଉଛେ, ତାର ଆକାଉଣ୍ଟ କେ ସିଲେକ୍ଟ କର୍ମା। ନେକ୍ସଟ, ରିସିପ୍ଟ ଡିଟେଲ୍ସ, ତାର ଡିଟେଲ୍ସ ଦେମା, ଆଉ ଅରିଜିନାଲ ଇନଭଏସ୍ ନମ୍ବର ରେ ଯେନ୍ ବିଲ୍ ଏଗେନ୍ଷ୍ଟ ସାମାନ ଫିରଉଛେ, ଇନ ସେ ବିଲ୍ ଦେଇକରି, ଡେଟ୍ ଦେଇକରି ଆଗକେ ଯିମା। Next, party details automatic laser time ରେ ଯାହା ବନେଇଥିଲା ଅଟୋମେଟିକ୍ ପଲେଇ ଆସବା, ଏଟାକେ ଏଣ୍ଟର ମାରିକି ସେଭ୍ ମାରମା କିମ୍ବା କଣ୍ଟ୍ରୋଲ ପ୍ଲସ୍ A ମାରିକି ସେଭ୍ କର୍ମା। ନେକ୍ସଟ, ଲେଜର ଆକାଉଣ୍ଟ ରେ ଆମେ ସେଲ୍ ରିଟର୍ନ ଆକାଉଣ୍ଟ କେ ସିଲେକ୍ଟ କର୍ମା। ନେମ୍ ଆଇଟମ୍ ରେ ସେ ଆମକୁ ଯେନ୍ଟା ଫିରଉଛେ ତାହାକେ ସିଲେକ୍ଟ କର୍ମା। ଏବେ ଆମର ଡେଲ୍ i3 ଦୁଇ ପିସ୍ ଅଛେ। ନେକ୍ସଟ, ସପୋଜ ସେ ଆମକୁ ଦୁଇ ପିସ୍ ଫିରଉଛେ, ତ ଇନ ଦୁଇ ପିସ୍ ଦେଲା, ତ ଇନ ଯେନ୍ ରେଟ୍ ବିକିଥିଲା ଅଟୋମେଟିକ୍ ସେ ରେଟ୍ ପଲେଇ ଆସିଛେ, ତ ଏଟା କିଛି ଚେଞ୍ଜ କରବା ଦରକାର ନାଇଁନ। ଏଟାକେ ସେଭ୍ ମାରିକି ଆଗକେ ଯିମା। ନେକ୍ସଟ, ଇନ CGST ଆଉ SGST laser କେ ସିଲେକ୍ଟ କର୍ମା ଆଉ ଏଟାକେ ସେଭ୍ ମାରମା। ଏବେ ଯଦି ଆମେ ଷ୍ଟକ୍ କେ ଯିମା, ଆମର ପାଖେ ଡେସ୍କଟପ୍ କମ୍ପ୍ୟୁଟର ଚାର୍ ପିସ୍ ହେଇଗଲା, ଯେହେତୁ ଦୁଇ ପିସ୍ ଆମର ପାଖେ ଥିଲା ଆଉ ଦୁଇ ପିସ୍ ଆମେ ରିଟର୍ନ ରିସିଭ୍ କରିଛୁ। ଏତେ ଗଲା ସବ ଆମେ କିନଲା, ବିକଲା, ପଇସା ଦେଲା, ପଇସା ଆନଲା, ସାମାନ ରିଟର୍ନ ହେଇଗଲା। ସପୋଜ ଆମକୁ ପହଲା ଅର୍ଡର ଦେଇକିରି ସେ ଅର୍ଡର ଏଗେନ୍ଷ୍ଟ ଆମେ ସାମାନ କିଣିବାର ଅଛି, ତ ସେଥିର୍ ଲାଗି ଆମେ କେନ୍ତି କରି ଏଣ୍ଟ୍ରି କର୍ମା ଦେଖମା। ତ ଅର୍ଡର ଦେବାର ଲାଗି ପହଲା ଆମେ ଭାଉଚର୍ସ କେ ଯିମା, ତାପରେ ଇନ ଆମେ F10 କି ପ୍ରେସ୍ କର୍ମା, ତାପରେ ଶୋ ଇନଏକ୍ଟିଭ କେ ଯିମା, ତାପରେ ଇନ ଯେନ୍ ପରଚେଜ ଅର୍ଡର ବୋଲି ଅପସନ୍ ଟେ ଅଛି, ତାକେ ଆମେ ପହଲା ଏନାବଲ କର୍ମା। ତ ପରଚେଜ ଅର୍ଡର କେ ସିଲେକ୍ଟ କରି ଆମେ ଦୁଇଥର ଏଣ୍ଟର ମାରମା, ଇଏ ଆକ୍ଟିଭେଟ୍ ହେଇଯିବା। ତ ପରଚେଜ ଅର୍ଡର ପହଲା ଅଛି ପାର୍ଟି ଆକାଉଣ୍ଟ ନେମ୍। ତ ପାର୍ଟି ଆକାଉଣ୍ଟ ନେମ୍ ରେ ଆମେ ଯାହାକେ ଆମେ ସାମାନ କିଣବାର୍ ଲାଗି ଅର୍ଡର ଦେମା, ତାହାକେ ସିଲେକ୍ଟ କର୍ମା। ନେକ୍ସଟ ଅର୍ଡର ଡିଟେଲ୍ସରେ ପହଲା ଅଛେ mode and term of payment, payment କେନ୍ତି ଦେମା ଇଟାକେ ଲେଖନା। ଅଦର ରେଫରେନ୍ସ ସପୋଜ କ୍ୟାଶ ନାଇଁ ହେଲା, ଏଟାକେ ଚେକ୍ କରିଦେଲା। ନେକ୍ସଟ ଡେସ୍ପାଚ୍ ଥ୍ରୁରେ ଆମେ ତାର ଡିଟେଲ୍ସ ଦେମା, ସାମାନ କେନ୍ତି ପଠାବା, ନିଜର ଭେହିକିଲ୍‌ରେ କି ବସ୍‌ରେ କି ଟ୍ରକ୍‌ରେ କି କେନ୍ସି କ୍ୟାରିୟର ଏଜେଣ୍ଟରେ। ତ ସପୋଜ ମୁଇଁ ତାକେ ବସ୍ କରିଦେଲି। ଡେଷ୍ଟିନେସନ ଯେନ୍‌କି ଆଏବା ତାର ଲୋକେସନ ଏଣ୍ଟର କର୍ମା। ଯଦି କ୍ୟାରିୟରରେ ପଠେଇଛେ, କ୍ୟାରିୟର ନେମ୍, ଏଜେଣ୍ଟର ନେମ୍, ତାର ମୋଟର ଭେହିକିଲ୍ ନେମ୍ ଦେଇକରି ତାକେ ଡିଟେଲ୍ ଯାହା ଦରକାର ଅଛେ ଦେଇକରି ତାକେ ସେଭ୍ ମାରମା। ନେକ୍ସଟ, ତାର ଅଟୋମେଟିକ୍ ଇନ ଅର୍ଡର ନମ୍ବର 1 ବୋଲି ପଲେଇ ଆସିଛି। ଯଦି କିଛି ଆମେ ଚେଞ୍ଜ କରାର ଅଛି, ତାକେ ଆମେ ଚେଞ୍ଜ କରି ପାରମା। ତ ସପୋଜ ତାକେ 101 ମୁଁ କରିଦେଲି କିମ୍ବା 151, 150 କରିଦେଲି। ନେକ୍ସଟ ପରଚେଜ ଲେଜରରେ ପରଚେଜ ଆକାଉଣ୍ଟକେ ସିଲେକ୍ଟ କର୍ମା। ଆଇଟମରେ ଯେନ୍ଟା ଆମେ ଅର୍ଡର ଦେବାର ଅଛି ତାହାକେ ସିଲେକ୍ଟ କର୍ମା। ସପୋଜ ଲଜିଟେକ୍ ମାଉସ୍ 50 ପିସ୍ ତାକେ ଅର୍ଡର ଦେବାର ଅଛି। ନେକ୍ସଟ ଡ୍ୟୁ ରେ ଆମେ ଯେନ୍ ଡେଟ୍‌ରେ ରିସିଭ୍ କର୍ମା ସେ ଡେଟ୍ ଦେମା, କିମ୍ବା ଇନ କେତେ ଦିନରେ ଦଉଛେ, ସପୋଜ 5 ଡେଜ୍‌ରେ ଆମକୁ ଦେବାର ଅଛି, ତେନୁ 5 ଡେଜ୍ ଗଲେ ନେଇପାରମା, କିମ୍ବା ଇନ ଡାଇରେକ୍ଟ ଆମେ ଡେଟ୍ ଗଲେ ଲେଖିପାରମା। କ୍ୱାଣ୍ଟିଟିରେ କ୍ୱାଣ୍ଟିଟି ଦେମା, ରେଟ୍‌ରେ ରେଟ୍ ଦେମା ଆଉ ତାକେ ସେଭ୍ ମାରମା। ଏବେ ଜଷ୍ଟ ଆମେ ତାକେ ଆମେ ଖାଲି ଅର୍ଡର ଦେଲା। ଅର୍ଡର ଦେଇ ସାରିଲା ପରେ ଆମକୁ ସେ ସାମାନ ପଠାବା, ତ ତାକେ ରିସିଭ୍ କରବା ଲାଗି ଆମେ ରିସିଭ୍ ନୋଟ୍ ଭାଉଚରକେ ୟୁଜ୍ କରମା ପରଚେଜ ଅର୍ଡର ପରେ। ତ ସେଥିର୍ଲାଗି ଆମେ ଭାଉଚର୍ସ ଏକା F10 ମାରମା, ତାପରେ ଶୋ ଇନ୍ ଆକ୍ଟିଭକେ ଯିମା, ତାପରେ ରିସିଭ୍ ନୋଟ୍ ଭାଉଚରକେ ସିଲେକ୍ଟ କରିକି ଦୁଇଥର ଏଣ୍ଟର ମାରମା, ଇ ଆକ୍ଟିଭେଟ୍ ହେଇଯିବା। ୱାନ୍ସ ଆକ୍ଟିଭେଟ୍ ହେଇ ସାରିଲା ପରେ ଆମେ ତାର ସର୍ଟକଟ୍ କିକେ ୟୁଜ୍ କରି ପାରମା। ତ ପହଲା ଅଛେ ଆମେ ରେଫରେନ୍ସ ନମ୍ବର। ତ ରେଫରେନ୍ସ ନମ୍ବରରେ ଆମେ ଯେ ଅର୍ଡର ନମ୍ବରକେ ଇନ ଦେମା। ନେକ୍ସଟ ପାର୍ଟି ଆକାଉଣ୍ଟରେ ଯାନୁ ଆମେ ସାମାନ ରିସିଭ୍ କରୁଛୁ ତାହାକେ ସିଲେକ୍ଟ କର୍ମା। ଯେତେବେଲେ ଆମେ ପାର୍ଟି ଆକାଉଣ୍ଟ ନା ସିଲେକ୍ଟ କରୁଛୁ, ଇନ ଯେତେଟା ଆମର ଅର୍ଡର ଥିବା ସେ ଅର୍ଡର ମାନେ ଶୋ କରିଦେବା। ତ ଯେନ୍ ଅର୍ଡର ଏଗେନଷ୍ଟ ଆମେ ସାମାନ ରିସିଭ୍ କରୁଛୁ ସେ ଅର୍ଡରକେ ଇନ ସିଲେକ୍ଟ କର୍ମା ଆଉ ଏଟାକେ ସେଭ୍ ମାରମା। ଯେତେବେଲେ ଆମେ ଅର୍ଡର ନମ୍ବର ସିଲେକ୍ଟ କର୍ମା, ସେ ଅର୍ଡରରେ ଯାହା ଅର୍ଡର ଦେଇଥିବା ଅଟୋମେଟିକ୍ ସବୁ ପଲେଇ ଆସ୍ବା। ତାକେ ଏଣ୍ଟର ମାରି ମାରି ସେଭ୍ ମାରମା କିମ୍ବା ଡାଇରେକ୍ଟ କିବୋର୍ଡ କଣ୍ଟ୍ରୋଲ ପ୍ଲସ୍ A ମାରିକରି ଗଲେ ଆମେ ସେଭ୍ କରିପାରମା। ଏଣ୍ଟର ମାରଲା, ଟ୍ରାକିଂ ନମ୍ବର ଯେନ୍ଟା ଥିଲା 1 ନମ୍ବର ଅଟୋମେଟିକ୍ କ୍ରିଏଟ୍ ଅଛି। ତ ଏଟାକେ ଆମେ 150 ଆମେ ଅର୍ଡର ନମ୍ବର ଥିଲା, ତ ଏଟାକେ ସିଲେକ୍ଟ କଲେ ଚଲବା କିମ୍ବା 1 ନମ୍ବର ସିଲେକ୍ଟ କଲେ ଆମର 150 ଅର୍ଡର ନମ୍ବର ଅଟୋମେଟିକ୍ ପଲେଇ ଆସ୍ବା। ଏଟାକେ ଏଣ୍ଟର ମାରି ମାରି ସେଭ୍ ମାରମା। ଏବେ ସାମାନ ରିସିଭ୍ କଲା। ସପୋଜ ସାମାନ ରିସିଭ୍ କଲା ପରେ ଦେଖଲା ଯେ ଆମର କିଛି ଗୁଡ୍ସ ଡ୍ୟାମେଜ୍ ଅଛେ, ଆଉ ଏବେ ଏକା ଫିରାବାର ଅଛେ ପରଚେଜ ବିଲ୍ କାଟବାର ଆଗରୁ। ତ ଇନ ଆମେ ତାକେ ରିଜେକ୍ସନ୍ ଆଉଟ୍ ଭାଉଚରକେ ୟୁଜ୍ କର୍ମା। ତ ଆମେ ଯଦି ଷ୍ଟକ୍‌କେ ଦେଖମା ଏବେ, ଯେତେ ଆମେ ସାମାନ ରିସିଭ୍ କରି ସାରିଲାନ, ଷ୍ଟକ୍ ସମରିରେ ଆମର ଲଜିଟେକ୍ ମାଉସ୍ 65 ପିସ୍ ଦେଖଉଛେ। ଆମେ ପହଲା 20 ପିସ୍ ପରଚେଜ କରିଥିଲା, ଆଉ ସେଥିରୁ ପାଞ୍ଚ ପିସ୍ ବିକିଥିଲା, ଆଉ ଏବେ ପାଞ୍ଚ ପିସ୍ ଆମେ ରିସିଭ୍ କରିଛୁଁ। ଆଉ ଇନ ଦେଖଉଛେ ତାର ପରଚେଜ ବିଲ୍ ପେଣ୍ଡିଂ, ଯେହେତୁ ଆମେ ଖାଲି ସାମାନ ରିସିଭ୍ କରିଛୁଁ, ତାର ପରଚେଜ ନାଇଁ କରବା। ତାର ପରଚେଜ ବିଲ୍ ବନାଲା ସାରା, ପରଚେଜ ବିଲ୍ ବନେଇ ସାରିଲା ପରେ ଯେ ଇଏ ଇନୁ କ୍ଲିୟର ହେବା। ସପୋଜ 50 ପିସ୍‌ରୁ ଆମେ ପାଞ୍ଚ ପିସ୍ ତାକେ ରିଟର୍ନ କରବା ଅଛି। ଏବେ ଯଦି ଅର୍ଡରକେ ଯାଇକରି ଯଦି ଦେଖମା, ଗେଟ୍ ଅପଡେଟ୍ ଡିସପ୍ଲେ ମୋର୍ ରିପୋର୍ଟସ୍‌କେ ଗଲା, ତାପରେ ଷ୍ଟେଟମେଣ୍ଟ ଅଫ୍ ଇନଭେଣ୍ଟ୍ରିକେ ଗଲା, ତାପରେ ପରଚେଜ ବିଲ୍ ପେଣ୍ଡିଂକେ ଗଲା। ଇନ ଗୁଟେ ବିଲ୍ ପେଣ୍ଡିଂ ଦେଖୁଛେ, ଯେନ୍ଟା ଆମେ ଅର୍ଡର ଦେଇଛୁ। ଆଉ ଯଦି ପରଚେଜ ଅର୍ଡର ଅପସନ୍‌କେ ଯିମା, ଇନ ଆମର ଅଲ୍ ଅର୍ଡର୍ସରେ କିଛି ନାଇଁ ଦେଖବା, ଯେହେତୁ ଆମେ ରିସିଭ୍ ସାମାନ କରି ସାରିଛୁ ଅର୍ଡର ଏଗେନଷ୍ଟରେ। ନେକ୍ସଟ, ତାକେ ରିଟର୍ନ କରବା ଲାଗି ଭାଉଚର୍ସକେ ଯିମା, ତାପରେ F10 କି ପ୍ରେସ୍ କରମା, ତାପରେ ଶୋ ଇନ୍ ଆକ୍ଟିଭକେ ଯିମା, ତାପରେ ରିଜେକ୍ସନ୍ ଆଉଟ୍ ଭାଉଚରକେ ସିଲେକ୍ଟ କରିକି ଏଣ୍ଟର ମାରମା। ଏବେ ଆମର ରିଜେକ୍ସନ୍ ଆଉଟ୍ ଭାଉଚର ସିଲେକ୍ଟ ହେଇଯାଇଛି। ୱାନ୍ସ ଏଟାକେ ଆକ୍ଟିଭେଟ୍ କରି ସାରିଲା ପରେ ଆମେ ତାର ସର୍ଟକଟ୍ କି ୟୁଜ୍ କରି ପାରମା। ଲେଜର ଆକାଉଣ୍ଟରେ ଆମେ ଯାହାକେ ସାମାନ ଫିରଉଛୁଁ, ତାର ଆକାଉଣ୍ଟକେ ସିଲେକ୍ଟ କର୍ମା। ନେକ୍ସଟ ତାର ଡିଟେଲ୍ସ ଇନ ଫିଲ୍ଅପ୍ କର୍ମା। ନେମ୍ ଅଫ୍ ଆଇଟମ୍ରେ ଯାହା ଫିରଉଛୁଁ, ସେ ଆଇଟମ୍କେ ସିଲେକ୍ଟ କର୍ମା। ନେକ୍ସଟ ଟ୍ରାକିଂ ନମ୍ବରରେ ଆମର 1 ଥିଲା ଅର୍ଡର ନମ୍ବର, ତ ଏଟାକେ ସିଲେକ୍ଟ କର୍ମା। ନେକ୍ସଟ ଇନ 1 ନମ୍ବର ଆମର ଅର୍ଡରରେ 50 ପିସ୍ ଥିଲା, ତ ଇନ 50 ପିସ୍ ଦେବା ନାଇନ। ଯେତେ ପିସ୍ ତାକେ ଆମେ ରିଟର୍ନ କରୁଛୁ ଇନ, ସେତେ ପିସ୍ ଦେମା। ସପୋଜ 5 ପିସ୍ ରିଟର୍ନ କରୁଛୁ 50 ପିସ୍ରୁ, ଇନ 5 ପିସ୍ ଦେଇକରି ଏଟାକେ ସେଭ୍ ମାରମା। ତ ପହଲା ଇନ ଆମେ ପରଚେଜ ଅର୍ଡର ଦେଲା, ସେ ଅର୍ଡର ଏଗେନଷ୍ଟରେ ଆମେ ସାମାନ ରିସିଭ୍ କଲା, ଆଉ ସେଥି ଯାହା ଡ୍ୟାମେଜ ଥିଲା ଆମେ ତାହାକେ ରିଟର୍ନ କଲେ କଲା। ଏବେ ଯେନ୍ ବାକି ରହେଲା, ଆମେ ତାର ପରଚେଜ ବିଲ୍ ବନାବାର ଅଛେ। ତ ସେଥିର୍ ଲାଗି ଭାଉଚର ସ୍କ୍ରିନ୍ରେ ଏକା F9 କି ପ୍ରେସ୍ କର୍ମା ପରଚେଜ ଲାଗି। ସପ୍ଲାୟର ଇନଭଏସ୍ ନମ୍ବରରେ ଆମେ ବିଲ୍ ନମ୍ବର ଦେମା। ନେକ୍ସଟ ପାର୍ଟି ଆକାଉଣ୍ଟରେ ଯାନୁ ଆମେ ପରଚେଜ କରୁଛୁଁ, ତାର ଆକାଉଣ୍ଟକେ ସିଲେକ୍ଟ କର୍ମା। ଆଉ ଯେନ୍ ଅର୍ଡର ଏଖେନ୍ଟା ଏବେ ଆମେ ପରଚେଜ କରୁଛୁଁ, ସେ ଅର୍ଡର ନମ୍ବରକେ ଇନ ସିଲେକ୍ଟ କର୍ମା, ଯେନ୍ଟା ରିସିପ୍ଟ ନମ୍ବର ଅଛି। ନେକ୍ସଟ ଏଟାକେ ଯେତେବେଲେ ଏଣ୍ଟର ମାରମା, ସେଭ୍ କଲା, ଏବେ ଆମର ଡିଟେଲ୍ସ ଇନ ପଲେଇ ଆସିଛେ। ତ ଆମେ ଅର୍ଡର ଦେଇଥିଲା 50 ପିସ୍, ସାମାନ ଗଲେ ରିସିଭ୍ କରିଥିଲା 50 ପିସ୍, କିନ୍ତୁ ଯେହେତୁ ତାକେ ଆମେ 5 ପିସ୍ ରିଟର୍ନ ମାରିଥିଲା, ଏବେ ଆମର ଫାଇନାଲ ପରଚେଜ 45 ପିସ୍ ଇନ ଶୋ କରୁଛେ। ତ ତାକେ ଏଣ୍ଟର ମାରି ମାରି ସେଭ୍ ମାରମା, କିମ୍ବା ଡାଇରେକ୍ଟ ଇନ ଯଦି ଆମେ Ctrl+A ମାରିଦେମା, ଇଏ ଡାଇରେକ୍ଟ ସେଭ୍ ହେଇଯିବା। ଏବେ ଆମର ପରଚେଜ କମ୍ପ୍ଲିଟ ହେଇଯାଇଛେ। ଏବେ ଯଦି ଆମେ ରିପୋର୍ଟକେ ଯାଇକି ଦେଖମା, ଡିସପ୍ଲେ, ମୋର ରିପୋର୍ଟସକେ ଗଲା, ଷ୍ଟେଟମେଣ୍ଟସ୍ ଅଫ୍ ଇନଭେଣ୍ଟ୍ରିକେ ଗଲା, ତାପରେ ପରଚେଜ ବିଲ୍ ପେଣ୍ଡିଂକେ ଗଲା, ଇନ କିଛି ନାଇଁ ଦେଖାବା। କିନ୍ତୁ ଏବେ ଯଦି ଆମେ ରିପୋର୍ଟ ଦେଖମା, ସେଥିପାଇଁ ଗେଟୱେ ଅଫ୍ ଟାଲିରୁ ଡିସପ୍ଲେ, ମୋର ରିପୋର୍ଟସକେ ଯିମା, ତାପରେ ଷ୍ଟେଟମେଣ୍ଟସ୍ ଅଫ୍ ଇନଭେଣ୍ଟ୍ରିକେ ଯିମା, ତାପରେ ପରଚେଜ ଅର୍ଡର ଆଉଟଷ୍ଟାଣ୍ଡିଂକେ ଯିମା। ଏବେ ଯଦି ଅଲ୍ ଅର୍ଡର ଦେଖମା, ଇନ ଆମର କିଛି ଶୋ ନାଇଁ କରବା, କିନ୍ତୁ ଯଦି ଆମେ ଲେଜରକେ ଯାଇକି ଦେଖମା, ଅଭିପ୍ସା IT ସଲ୍ୟୁସନ୍ର ଇନ 5 ପିସ୍ ପେଣ୍ଡିଂ ଦେଖଉଛେ। ତ ଯେହେତୁ ଆମେ 50 ପିସ୍ ଅର୍ଡର ଦେଇଥିଲା, ଆଉ ଆମେ 45 ପିସ୍ ପରଚେଜ କରିଛୁଁ, ତ ଇନ 5 ପିସ୍ ପେଣ୍ଡିଂ ଦେଖଉଛେ। ଏଟା ଏ ଯେନ୍ 5 ପିସ୍ ପେଣ୍ଡିଂ ଅଛେ, ଏଟାକେ ସପୋଜ ଆମର ଆଉ ଆନବାର ଦରକାର ନାଇଁନ, ଏଟାକେ କ୍ଲୋଜ୍ କରବାର ଅଛେ, ତ ତାକେ ଆମେ ଇନ କ୍ଲୋଜ୍ ଗଲେ କରି ପାରମା। ତ ସେଥିର୍ ଲାଗି ଇନ ଇ ସ୍କ୍ରିନ୍ରେ ଏକା Alt+W କି ପ୍ରେସ୍ କର୍ମା, ନାହେଲେ ପ୍ରି କ୍ଲୋଜ୍ ଅର୍ଡର୍ସରେ କ୍ଲିକ୍ କର୍ମା। ତାପରେ ଇନ ଯେତେ ପିସ୍ ଆମେ କ୍ଲୋଜ୍ କରବା ଅଛି, ସେତେ ପିସ୍ କ୍ୱାଣ୍ଟିଟି ଦେମା। ନେକ୍ସଟ ତାର ରିଜନ୍ ଯଦି ଇନ କିଛି ଲେଖବାର ଅଛି, ଲେଖମା। ଆଉ ଇଟାକେ ସେଭ୍ ମାରମା ଡେଟ୍ ଦେଇକିରି। ଏବେ ଆଉ ଆମର ଯେନ୍ ପେଣ୍ଡିଂ ଥିଲା, ପେଣ୍ଡିଂ ନାଇଁ ଦେଖି। ଏବେ ଆମେ ପରଚେଜ କଲା, ତ ଆମର ପରଚେଜ ଅର୍ଡର ପ୍ରୋସେସିଂଟା କମ୍ପ୍ଲିଟ ହେଇଗଲା। ତ ପହଲା ଆମେ ପରଚେଜ ଅର୍ଡର ଦେଲା, ତାପରେ ତାନୁ ସାମାନ ରିସିଭ୍ କଲା, ସେଥିର୍ଲାଗି ରିସିପ୍ଟ ନୋଟ୍ ଭାଉଚରକେ ୟୁଜ୍ କଲା। ରିସିଭ୍ କରି ସାରିଲା ପରେ ତାହାକେ ଆମେ ଯେନ୍ଟା ଡ୍ୟାମେଜଟା କିମ୍ବା କେନ୍ସି କାରଣରୁ ଯେନ୍ଟା ଆମେ ଫିରେଇଛୁଁ, ତାହାକେ ଏଣ୍ଟ୍ରି କରବାର୍ ଲାଗି ରିଜେକ୍ସନ୍ ଆଉଟ୍ ଭାଉଚର ୟୁଜ୍ କଲା। ତାପରେ ବାକି ଯାହା ରହେଲା, ତାହାକେ ଆମେ ପରଚେଜ ଏଣ୍ଟ୍ରି କଲା। ଠିକ୍ ସେନ୍ତା ଯଦି ଆମେ ଅର୍ଡର ରଖିକରି ସାମାନ ବିକବାର ଅଛେ, ପହଲା ଆମେ ସେଲ୍ସ ଅର୍ଡର ରିସିଭ୍ କର୍ମା, ତାପରେ ସେ ଅର୍ଡର ଏଗେନ୍ଷ୍ଟରେ ସାମାନ କଷ୍ଟମରକେ ଦେମା, ତାପରେ ଯଦି ସେ କିଛି ରିଜେକ୍ଟ କରୁଛି କି ରିଟର୍ନ କରୁଛେ, ରିଜେକ୍ସନ୍ ଇନ୍ରେ ତାହାକେ ଆମେ ରିସିଭ୍ କର୍ମା, ତାପରେ ବାକି ଯାହା ଅଛେ ତାହାକେ ଆମେ ସେଲ୍ କର୍ମା। ତ ପହଲା ଦେଖମା ସେଲ୍ସ ଅର୍ଡର ଦେବାରଟା। ତ ସେନୁ ଆମେ ପହଲା ଗେଟୱେରୁ ଭାଉଚର୍ସକେ ଯିମା, ଯଦି ଅଲଗା କେନ୍ ଜାଗାରେ ଅଛୁ, ଆଉ ଭାଉଚର୍ସକେ ଏକା ସେଲ୍ସ ଅର୍ଡର ଦେବାର୍ ଲାଗି ଆମେ F10 କି ପ୍ରେସ୍ କର୍ମା, ତାପରେ ଶୋ ଇନଆକ୍ଟିଭକେ ଯିମା, ତାପରେ ଇନ ସେଲ୍ସ ଅର୍ଡର ଭାଉଚରକେ ଆମେ ଆକ୍ଟିଭେଟ୍ କର୍ମା। ୱାନ୍ସ ଆକ୍ଟିଭେଟ୍, ଯେକୌଣସି ଭାଉଚର ଇନ ଅଛେ, ଆକ୍ଟିଭେଟ୍ ହେଇ ସାରିଲା ପରେ ଯେନ୍ ସର୍ଟକଟ୍ କି ମାନେ ଦେଇଛି, ତାକେ ଆମେ ଡାଇରେକ୍ଟ ୟୁଜ୍ କରି ପାରମା। ଇନକେ ନାଇଁ ଆସିକରି ଭାଉଚର ଭିତରେ ଏଟାକେ ଆମେ ଯଦି ଯାହା ସର୍ଟକଟ୍ ଅଛି ତାହାକେ ପ୍ରେସ୍ କର୍ମା, ସେ ଭାଉଚର ଆକ୍ଟିଭେଟ୍ ହେଇଯିବା। କିନ୍ତୁ ଇଟାକେ ପହଲା ଥରେ ଆକ୍ଟିଭେଟ୍ କରବାକେ ପଡ଼ବା। ଏବେ ସେଲ୍ସ ଅର୍ଡର ସର୍ଟକଟ୍ ଅଛି Ctrl+F8। ଏବେ ଯଦି ଆମେ ଇନ Ctrl+F8 ମାରମା, ଇନ କିଛି ନାଇଁ ଆସେ। ତ ପହଲା ତାକେ ଆମକୁ ଆକ୍ଟିଭେଟ୍ କରବାକେ ପଡ଼ବା। ଇ ଆକ୍ଟିଭେଟ୍ ହେଇଗଲା। ତ ପହଲା ଅଛି ନା ପାର୍ଟି ଆକାଉଣ୍ଟ ନେମ୍। ପାର୍ଟି ଆକାଉଣ୍ଟ ନେମ୍‌ରେ ଆମେ ଯାହାକେ ବିକବାର ଅଛି ନା, ତାର ନାଁକେ ସିଲେକ୍ଟ କରମା, ମାନେ କଷ୍ଟମରର ନାଁକେ ସିଲେକ୍ଟ କରମା। ନେକ୍ସଟ, ସେନ ଯେନ୍ତା ଆମେ ପରଚେଜ ବେଲକେ ଯାହା ଫିଲ୍ଅପ୍ କରିଥିଲା, ସେମ୍ ଜିନିଷ ଇନ ଏକା ଅଛି। ଆମର ଦରକାର ହିସାବେ ତାକେ ଫିଲ୍ଅପ୍ କରମା। ନେକ୍ସଟ, ଇନ ଗଲେ ଅଟୋମେଟିକ୍ ପହଲା ଅର୍ଡରଟା ଅର୍ଡର ନମ୍ବର 1 ହିସାବେ ଆଇଛି। ଯଦି ଚେଞ୍ଜ କରବାର ଅଛି, ଆମେ ତାକେ ଚେଞ୍ଜ କରି ପାରମା। ନେକ୍ସଟ, ସେଲ୍ସ ଲେଜର ଆମେ ସେଲ୍ ଆକାଉଣ୍ଟ କରମା। ନେମ୍ ଅଫ୍ ଆଇଟମରେ ଆମେ ଯେନ୍ଟା ବିକୁଛୁ, ମାନେ ଯେନ୍ଟା ଅର୍ଡର ରଖିଛୁ, ସେ ଆଇଟମକେ ସିଲେକ୍ଟ କରମା। ନେକ୍ସଟ, ଡ୍ୟୁ ରେ ଆମେ ଡେଟ୍ ଦେମା କିମ୍ବା ଡେଜ୍ ଗଲେ ଦେଇପାରମା। କ୍ୱାଣ୍ଟିଟିରେ ଆମେ କ୍ୱାଣ୍ଟିଟି ଦେମା ଆଉ ଏଟାକେ ସେଭ୍ ମାରମା। ଏବେ ଆମେ ସେଲ୍ସ ଅର୍ଡର ରିସିଭ୍ କଲା। ଏବେ ଇ ଅର୍ଡର ଆମକୁ ତାହାକେ ସାମାନ ଦେବାର ଅଛି, ତ ସେଥିର୍ ଲାଗି ଆମେ ଡେଲିଭରି ନୋଟ୍ ଭାଉଚରକେ ୟୁଜ୍ କର୍ମା। ସେଥିର୍ ଲାଗି ଭାଉଚର ସ୍କ୍ରିନ୍ ଏକା F10 କେ ପ୍ରେସ୍ କର୍ମା। ତାପରେ ଶୋ ଇନଆକ୍ଟିଭ କେ ସିଲେକ୍ଟ କରି ଏଣ୍ଟର ମାରମା। ତାପରେ ଇନ ଆମେ ଡେଲିଭରି ନୋଟ୍ ଭାଉଚରକେ ସିଲେକ୍ଟ କରି ଏଣ୍ଟର ମାରମା। ୱାନ୍ସ ଆକ୍ଟିଭେଟ୍ ହେଇ ସାରିଲା ପରେ ତାକେ ଆମେ ଅଲ୍ଟ F8 କି କେ ମଧ୍ୟ ଡାଇରେକ୍ଟ ଭାଉଚର ସ୍କ୍ରିନ୍‌ରେ ୟୁଜ୍ କରି ପାରମା। ନେକ୍ସଟ, ଡେଲିଭରି ନୋଟ୍‌ରେ ପାର୍ଟି ଆକାଉଣ୍ଟରେ ଆମେ ଯାହାକେ ସାମାନ ଦଉଛୁଁ, ତାହାକେ ସିଲେକ୍ଟ କର୍ମା। ନେକ୍ସଟ, ଅର୍ଡର ନମ୍ବରରେ ଇନ ଆମେ ଅର୍ଡର ନମ୍ବର ସିଲେକ୍ଟ କର୍ମା। ଆଗରୁ ଯେନ୍ଟା ଆମେ ଅର୍ଡର ରିସିଭ୍ କଲା ବେଲକେ ଦେଇଥିଲା, ସେ ନମ୍ବରକେ ସିଲେକ୍ଟ କର୍ମା। ତ ସେ ଅର୍ଡର ଏଗେନ୍ଷ୍ଟରେ ଯାହା ଆମର ଗୁଡ୍ସ ଡିଟେଲ୍ସ ଥିଲା, ଅଟୋମେଟିକ୍ ଇନ ପଲେଇ ଆସଲା। ଏଟାକେ ସେଭ୍ ମାରମା। ଡାଇରେକ୍ଟ ସେଭ୍ କରବା ଲାଗି କଣ୍ଟ୍ରୋଲ ପ୍ଲସ୍ A ମାରିଦେମା, ଇଏ ସେଭ୍ ହେଇଯିବା। ଏବେ ଆମେ ସାମାନ ଦେଲା ତାହାକେ, ସାମାନ ଦେଇ ସାରିଲା ପରେ ସପୋଜ ଆମକୁ କିଛି ସେ ରିଟର୍ନ କରୁଛି, ତ ତାହାକେ ଏଣ୍ଟ୍ରି କରବା ଲାଗି ଗଲେ ଆମେ ପହଲା ଭାଉଚର ସ୍କ୍ରିନ୍‌କେ ଯାଇକରି F10 ମାରମା। ତାପରେ ଇନ ଶୋ ଇନଆକ୍ଟିଭକେ ଯିବା। ତାପରେ ଇନ ପହଲା ରିଜେକ୍ସନ୍ ଇନ୍ ଭାଉଚରକେ ଆମେ ଦୁଇଥର ଏଣ୍ଟର ମାରିକି ଆକ୍ଟିଭେଟ୍ କର୍ମା। ଆକ୍ଟିଭେଟ୍ ହେଇ ସାରିଲା ପରେ ତାର ସର୍ଟକଟ୍ କି କଣ୍ଟ୍ରୋଲ ପ୍ଲସ୍ F6 କେ ଗଲେ ଆମେ ଡାଇରେକ୍ଟ ୟୁଜ୍ କରି ପାରମା। ତ ପହଲା ଅଛି ନା ଲେଜର ଆକାଉଣ୍ଟ, ଲେଜର ଆକାଉଣ୍ଟରେ ଯିଏ ଆମକୁ ସାମାନ ରିଟର୍ନ କରୁଛେ, ତାର ଆକାଉଣ୍ଟକେ ସିଲେକ୍ଟ କର୍ମା। ନେକ୍ସଟ, ଆଇଟମରେ ଆମେ ଆଇଟମକେ ସିଲେକ୍ଟ କର୍ମା, ଯେନ୍ଟା ରିଟର୍ନ ରିସିଭ୍ କରୁଛୁ। ତାପରେ ଇନ ଟ୍ରାକିଂ ନମ୍ବରରେ ଆମେ, ସରି, ଲଜିଟେକ୍ ମାଉସ ହେଲା, ଟ୍ରାକିଂ ନମ୍ବର, ଆମେ ଟ୍ରାକିଂ ନମ୍ବରକେ ସିଲେକ୍ଟ କର୍ମା, ଯେନ୍ଟା ଦେଇଥିଲା। ନେକ୍ସଟ, ଇନ 30 ପିସ୍ ଦେଖୁଛେ, 140 ନମ୍ବର ଟ୍ରାକିଂ ନମ୍ବରରେ। ସପୋଜ ଆମକୁ ଇନ 10 ପିସ୍ ରିଟର୍ନ କରବାର ଅଛି କିମ୍ବା 5 ପିସ୍ ଆମକୁ ରିଟର୍ନ କରୁଛେ, ତ ଇନ ଆମେ 5 ପିସ୍ ଦେମା। ଏବେ 30 ପିସ୍ ଆମେ ଅର୍ଡର ରଖିଥିଲା, ତାହାକେ ଆମେ 30 ପିସ୍ ସାମାନ ଦେଇଥିଲା, ଏବେ ଆମକୁ ସେ 5 ପିସ୍ ରିଟର୍ନ କରଲା। ବାକି ଯେନ୍ ରହେଲା 25 ପିସ୍, ତାର ଆମେ ସେଲ୍ ବିଲ୍ ବନାମା। ସେଥିର୍ଲାଗି ଇନ ଏକା ଆମେ F8 କି ପ୍ରେସ୍ କରିମା, ପାର୍ଟି ଆକାଉଣ୍ଟରେ ଯାହାକେ ବିକୁଛୁଁ ତାର ଆକାଉଣ୍ଟ ସିଲେକ୍ଟ କର୍ମା, ଆଉ ଡେଲିଭରି ନୋଟ୍ ନମ୍ବର ଆମେ ଯେନ୍ ନମ୍ବର ଦେଇଥିଲା, ଯେନ୍ଟା ଆମର ଅର୍ଡର ନମ୍ବର ଥିଲା, ତାହାକେ ଆମେ ସିଲେକ୍ଟ କରିକି ତାକେ ସେଭ୍ ମାରମା। ତ ଅଟୋମେଟିକ୍ ଇନ ଆମର 25 ପିସ୍ ପଲେଇ ଆସଲା। ଏହାକେ ଆମେ ଏଣ୍ଟର ମାରି ମାରି ସେଭ୍ ମାରମା କିମ୍ବା ଡାଇରେକ୍ଟ କିବୋର୍ଡ କଣ୍ଟ୍ରୋଲ ପ୍ଲସ୍ A ମାରିକରି ଏଟାକେ ସେଭ୍ କର୍ମା। ଏବେ ଆମେ ଅର୍ଡର ଦେଇକିରି କେନ୍ତା କରି ଆମେ ସାମାନ ବିକମା, ସେଟା ଖାଲି ଆମେ ଶିଖଲା। ତ ଆମର ଯେତେ ବେସିକ୍ ଜିନିଷ ଯେତେ ଦରକାର ଅଛି, ଆମେ ଟେଲିରେ ଏବେ ଆମେ ଶିଖି ଯାଇଛୁ। ନେକ୍ସଟ ତାର ଆମେ କିଛି ଏକ୍ସଟ୍ରା ଫିଚର ଏବେ ଗୁଟେ ଗୁଟେ କରି ଦେଖମା। ତ ପହଲା ସପୋଜ ଆମେ କେନ୍ସି ଅଲଗା ଜାଗାରେ, ଅନେକ ଜାଗାରେ ଦୁକାନ ପାଖେ ଥିସି, ଆଉ ଆମର୍ ସାମାନ ଅଲଗା ଜାଗାରେ ରଖିଥିସୁଁ ଗୁଦାମ ମାନେ ବନେଇକରି। ତ ତାହାକେ ଆମେ କେନ୍ତା କରି ଆମେ ଟ୍ରାକ୍ କର୍ମା? ତ ସେଥିର୍ ଲାଗି ପହଲା ଆମେ ଗେଟ୍ ୱେବ୍ ଟାଲିରୁ କ୍ରିଏଟ୍‌କେ ଯିମା, ତାପରେ ଆମେ ଲୋକେସନ୍‌କେ ଯିମା, ତାପରେ କ୍ରିଏଟ୍ ନ୍ୟୁ ଅପସନ୍‌କେ ସିଲେକ୍ଟ କରି ଏଣ୍ଟର ମାରମା, ଆଉ ଇନ ପହଲା ଆମେ ଗୁଦାମର ନାମ ବନାମା। ତ ସପୋଜ ମୁଇଁ ଡେମୋ ଲାଗି ସମଲେଶ୍ୱରୀ ଗୁଟେ ବନାଲି, ଆଉ ଏଟାକେ ପ୍ରାଇମେରୀ କର୍ମା, ଯେହେତୁ ପହଲା ଗୁଦାମ ବନଉଛୁ। ଆଉ ଏଟା ବନାଲି ମାହେଶ୍ୱରୀ। ତ ଯେତେବେଲେ ଆମେ ଗୁଦାମକେ ଆକ୍ଟିଭେଟ୍ କରିଦେସୁଁ ଲୋକେସନ୍‌କେ, ତ ଗୁଟେ ମେନ୍ ଲୋକେସନ୍ ଅଟୋମେଟିକ୍ କ୍ରିଏଟ୍ ହେଇଯାଇଥିସି, ଆଉ ଆମେ ଯାହା ବନେଇଥିବା ସେଟା ଖାଲି ଶୋ କରସି। ତ ଏବେ ଆଗରୁ ଯାହା ବି ଆମେ ସାମାନ ଆମର ପାଖେ ଷ୍ଟକ୍ ଅଛି, ସେଟା ସବୁ ମେନ୍ ଲୋକେସନ୍‌ରେ ଶୋ କରବା। କିନ୍ତୁ ନୂଆ ଯେତେବେଲେ ଆମେ ପରଚେଜ୍ କର୍ମା, ଯେନ୍ ଲୋକେସନ୍‌କେ ଆମେ ସିଲେକ୍ଟ କର୍ମା, ସେ ଲୋକେସନ୍‌ରେ ଷ୍ଟକ୍ ରହେବା। ତ ସପୋଜ ଆମେ ଗୁଟେ ପରଚେଜଟେ କର୍ମା ଏବେ, ଗେଟ୍ ୱେବ୍ ଟାଲିରୁ ଆମେ ଭାଉଚର୍ସକେ ଗଲା, ପରଚେଜ୍ ଲାଗି ଆମେ F9 press କଲା, ସପ୍ଲାୟର ଇନଭଏସ୍ ନେମ୍ ସପୋଜ ଆମେ ବିଲ୍ ନମ୍ବର ଦେଲା, ନେକ୍ସଟ ପାର୍ଟି ଆକାଉଣ୍ଟରେ ଆମେ କ୍ୟାଶ୍ ପରଚେଜ୍ ଲାଗି କ୍ୟାଶ୍ ସିଲେକ୍ଟ କଲା। ନେକ୍ସଟ ଆମେ ଏଟାକେ ସିଲେକ୍ଟ କଲା ଜେନ୍ IT care. Purchase laser ଆମେ ପରଚେଜ୍ ଆକାଉଣ୍ଟ ସିଲେକ୍ଟ କଲା। ନେମ୍ ଅଫ୍ ଆଇଟମ୍‌ରେ ଆମେ ଆଇଟମ୍ ଦେଲା। ଏବେ ଆମର କିଛି ଅର୍ଡର ଫର୍ଡର କିଛି ନାଇଁ, ଡାଇରେକ୍ଟ ପରଚେଜ୍ କରିଛୁ, ତ ଏଇନା କିଛି ଆମକୁ ଦେବାର ନାଇଁନ, ଟ୍ରାକିଂ ନମ୍ବର କିଛି ଦେବାର ନାଇଁନ। ନେକ୍ସଟ ପହଲା ଅଛି ଆମେ, ତାରପରେ ଲୋକେସନ୍ ଅଛି। ଇନ ଆମେ ଲୋକେସନ୍ ସିଲେକ୍ଟ କର୍ମା, ଆମେ କେନ ରଖମା, ଯେନ୍ ସାମାନ ପରଚେଜ୍ କରିଛୁ କେନ ରଖମା। ତ ସପୋଜ ଆମକୁ ମାହେଶ୍ୱରୀରେ ରଖବା ଅଛି, ମାହେଶ୍ୱରୀକେ ସିଲେକ୍ଟ କଲା, କ୍ୱାଣ୍ଟିଟିରେ କ୍ୱାଣ୍ଟିଟି ଦେଲା, ରେଟ୍ ଆଗରୁ ଯେନ୍ଟା ପରଚେଜ୍ କଲା ସେ ରେଟ୍ ଅଟୋମେଟିକ୍ ପଲେଇ ଆଇଛି। ଯଦି ଚେଞ୍ଜ କରାର ଅଛି ଆମେ ଚେଞ୍ଜ ବଲେ କରିପାରମା। ନେକ୍ସଟ ଏଟାକେ ଆମେ ସେଭ୍ କଲା। ଏବେ ଯଦି ତାର ରିପୋର୍ଟ ଦେଖବାର ଅଛି, ଆମେ ଗୁଦାମ ହିସାବେ ଗେଟ୍ ୱେବ୍ ଟାଲିରୁ ଡିସପ୍ଲେ ମୋର୍ ରିପୋର୍ଟସକେ ଯିମା, ତାପରେ ଇନଭେଣ୍ଟ୍ରି ବୁକ୍ସକେ ଯିମା, ତାପରେ ଲୋକେସନ୍ସକେ ଯାଇକରି ଯେନ୍ ଲୋକେସନ୍‌ର ଡିଟେଲ୍ସ ଦେଖବାର ଅଛି, ସେ ଲୋକେସନ୍ ସିଲେକ୍ଟ କରି ଏଣ୍ଟର ମାରମା, ସେନ ଯାହା ସାମାନ ଅଛି ସେନ ଶୋ କରବା। ଏବେ ସପୋଜ ମାହେଶ୍ୱରୀରୁ ଆମର ମେନ୍ କାଉଣ୍ଟରକେ ପାଞ୍ଚ ପିସ୍ ଟ୍ରାନ୍ସଫର କରବାର ଅଛି, ତ ସେଠୁ ଲାଗି ଆମେ ଗେଟ୍ ୱେବ୍ ଟାଲିରୁ ଭାଉଚର୍ସକେ ଯିମା, ଆଉ ଇନ ଅଲ୍ଟ ପ୍ଲସ୍ F7କେ ପ୍ରେସ୍ କର୍ମା ଷ୍ଟକ୍ ଜର୍ନାଲ ଲାଗି। ତ ପହଲା ଅଛି ଇନ ଟ୍ରାନ୍ସଫର ମେଟେରିଆଲ, ପହଲା ଅଛି ସୋର୍ସ, ତ ନେମ୍ ଅଫ୍ ଆଇଟମ୍‌ରେ ଆମେ ଯେନ୍ଟା ଟ୍ରାନ୍ସଫର ରଖୁଛୁ ତାହାକେ ସିଲେକ୍ଟ କର୍ମା। ନେକ୍ସଟ ଲୋକେସନ୍‌ରେ ଯେନ ଅଛେ ସେ ଲୋକେସନ୍‌କେ ସିଲେକ୍ଟ କର୍ମା। କ୍ୱାଣ୍ଟିଟିରେ ଯେତେ ପିସ୍ ଟ୍ରାନ୍ସଫର ରଖୁଛୁ ସେତେ ଦେମା। ଏନ୍ତି କି ଯେତେଟା ଆଇଟମ୍ ଟ୍ରାନ୍ସଫର ଅଛେ ସବୁ ଆଇଟମ୍‌ର ଡିଟେଲ୍ସ ଦେମା। ଆଉ ନେକ୍ସଟ ଏଣ୍ଟର ମାରିକରି ଡେଷ୍ଟିନେସନ୍‌କେ ଯିମା। ତ ଇନ ଗଲେ ନେମ୍ ଅଫ୍ ଆଇଟମ୍‌ରେ ଯେନ୍ଟା ଟ୍ରାନ୍ସଫର କରୁଛୁ ତାହାକେ ଏକା ସିଲେକ୍ଟ କର୍ମା। ନେକ୍ସଟ ଲୋକେସନ୍‌ରେ ଯେନ୍‌କେ ଟ୍ରାନ୍ସଫର କରୁଛୁ ତାହାକେ ସିଲେକ୍ଟ କର୍ମା। ତ ସପୋଜ ମାହେଶ୍ୱରୀରୁ ଆମକୁ ମେନ୍ ଲୋକେସନ୍‌କେ ନେବାର ଅଛି, ତ ଇନ ମେନ୍ ଲୋକେସନ୍‌ରେ ଚାର୍ ପିସ୍ ଅଛି। ଏବେ ଯଦି ଆମେ ପାଞ୍ଚ ପିସ୍ ନିକେ ନେବା, ଇନ ନଅ ପିସ୍ ଶୋ କରବା। ତ ଇନ ପାଞ୍ଚ ପିସ୍ ମେନ୍ ଲୋକେସନ୍‌କେ ସିଲେକ୍ଟ କଲା, ଇନ କ୍ୱାଣ୍ଟିଟିରେ ପାଞ୍ଚ ପିସ୍ ଦେଲା, ଆଉ ଏଟାକେ ଆମେ ସେଭ୍ ମାରମା। ଏବେ ଯଦି ଆମେ ରିପୋର୍ଟକେ ଯାଇକରି ଦେଖମା, display more reports, statement of inventory, sorry, inventory books, ତାପରେ ଲୋକେସନ୍ସ। ଏବେ ଯଦି ମାହେଶ୍ୱରୀ ଯିମା, ଆମର ପାଞ୍ଚ ପିସ୍ ଦେଖୁଛେ, ଯେହେତୁ ଆମେ ପାଞ୍ଚ ପିସ୍ ମେନ୍ ଲୋକେସନ୍‌କେ ଟ୍ରାନ୍ସଫର କଲା। ଏବେ ମେନ୍ ଲୋକେସନ୍‌ରେ ନଅ ପିସ୍ ଦେଖାବା, ଯେହେତୁ ଆମର ଆଗରୁ ଇନ ଚାର୍ ପିସ୍ ଥିଲା। ଆଉ ଯେତେବେଲେ ବିକୁଛୁଁ ଗଲେ, ଯେନ୍ ଲୋକେସନ୍‌ରେ ଥିବା ସେ ଲୋକେସନ୍‌ରେ ଏକା ବିକମା। ଯଦି ଅଲଗା ଲୋକେସନ୍‌ରେ ବିକମା, ଆମର ନେଗେଟିଭ୍ ଷ୍ଟକ୍ ଶୋ କରବା। ଦେଖମା ଏବେ। ତ ପହଲା ସପୋଜ ଭାଉଚର୍ସକେ ଗଲା, ସେଲ୍ ଲାଗି ଆମେ F8 କି ପ୍ରେସ୍ କଲା, ପାର୍ଟି ଆକାଉଣ୍ଟ ନମ୍ବର କ୍ୟାଶ୍ କରିକି ଆମେ ଆଗକେ ଗଲା। ନେକ୍ସଟ ପାର୍ଟିରେ ଆମେ ନ୍ୟୁ ପାର୍ଟି କ୍ରିଏଟ୍ କରିକି ନାଁଟେ ଦେଇଦେଲା। ଆଉ ତାକେ ଆମେ କନଜ୍ୟୁମର କଲା। ସେଲ୍ ଆକାଉଣ୍ଟ। ଏବେ ଯେତେବେଲେ ଆମେ ଡେଲ୍ ଡେସ୍କଟପ୍ ସିଲେକ୍ଟ କଲା, ତ ପହେଲା ଲୋକେସନ୍ ମାଗୁଛେ। ତ ଲୋକେସନ୍ ଯେହେତୁ ଆମର ମାହେଶ୍ରୀରେ ଅଛେ ଆଉ ମେନ୍ ଲୋକେସନ୍ ଅଛେ, ଯଦି ଆମେ ଏଟାକେ ସମଲେଶ୍ୱରୀ ସିଲେକ୍ଟ କରି ଆମେ କ୍ୱାଣ୍ଟିଟି ଦେଲା ଆଉ ଏଣ୍ଟର ମାରଲା, ଇନ ଆମର ନେଗେଟିଭ୍ ଷ୍ଟକ୍ ଶୋ କରୁଛେ, ଯେହେତୁ ଆମର ସମଲେଶ୍ୱରୀରେ ଆମର ଆଇଟମ୍ ନାଇଁ। ତ ଯେନ୍ ଲୋକେସନ୍ ଥିବା ଆମେ ସେ ଲୋକେସନ୍ ଏକା ଆମେ ଷ୍ଟକ୍ ଆଇଟମ୍କେ ବିକମା। ନେକ୍ସଟ, ଯଦି ଆମେ କିନଲା ବେଲକେ କିମ୍ବା ବିକଲା ବେଲକେ ଆମେ ଡିସକାଉଣ୍ଟ ଦେବାର ଅଛେ, ସେନ ଆମେ ଡିସକାଉଣ୍ଟ ଲେଜରକେ ଗଲେ ଆମେ ୟୁଜ୍ କରି ପାରମା। ତ ସେଥିର୍ ଲାଗି ପହେଲା ଆମେ ଲେଜରରେ ଗଲେ ଡିସକାଉଣ୍ଟ ଦେଇପାରମା କିମ୍ବା ଆମେ ଆଇଟମ୍ ୱାଇଜ୍ ଗଲେ ଆମେ ଡିସକାଉଣ୍ଟ ଦେଇପାରମା। ତ ଯଦି ଆଇଟମ୍ ୱାଇଜ୍ ଡିସକାଉଣ୍ଟ ଦେବାର ଅଛେ, ତ ପହେଲା ଗେଟ୍ ଟାଲିରେ ଆମେ F11 କି ପ୍ରେସ୍ କରମା ଆଉ ଯେନ୍ କମ୍ପାନୀ ଆମେ ୟୁଜ୍ କରୁଛୁଁ ସେ କମ୍ପାନୀକେ ସିଲେକ୍ଟ କରି ଏଣ୍ଟର ମାରମା। ଆଉ ଇନ ଗୁଟେ ଅପସନ୍ ଅଛେ, Use discount column in invoices, ଇଟାକେ ଆମେ ୟେସ୍ କରମା, ଏଟାକେ ସେଭ୍ ମାରମା। ଯେତେବେଲେ ସେଭ୍ ମାରମା, ଏବେ ଯଦି ଆମେ ପରଚେଜ କିମ୍ବା ସେଲ୍ କଲା, ସେନ ଡିସକାଉଣ୍ଟ କଲମଟେ ଅଟୋମେଟିକ୍ ଏଡ୍ ହେଇଯିବା। ତ ସେଥିର୍ଲାଗି ପରଚେଜ ଲାଗି ଆମେ F9 କି ପ୍ରେସ୍ କଲା, ସପ୍ଲାୟର ଇନଭଏସ୍ ନମ୍ବରରେ ଆମେ ବିଲ୍ ନମ୍ବରଟେ ଦେଲା, ପାର୍ଟି ଆକାଉଣ୍ଟରେ ଜାନୁ ଆମେ କିନୁଛୁ ତାହାକେ ସିଲେକ୍ଟ କଲା। ନେକ୍ସଟ ପରଚେଜ ଲେଜରରେ ପରଚେଜ ଆକାଉଣ୍ଟ କଲା। ନେମ୍ ଅଫ୍ ଆଇଟମ୍ରେ ଯେନ୍ ଆଇଟମ୍କେ ଆମେ କିଣୁଛୁ ତାହାକେ ସିଲେକ୍ଟ କଲା। ଏବେ ଲୋକେସନରେ ଯେନ୍ ଆମେ ଷ୍ଟକ୍ ଆଇଟମ୍କେ ରଖମା ତାହାକେ ସିଲେକ୍ଟ କଲା, କ୍ୱାଣ୍ଟିଟିରେ କ୍ୱାଣ୍ଟିଟି କଲା। ତ ଏବେ ଆମେ 20 ପିସ୍କେ 350 ଟଙ୍କା ହିସାବେ 7000 ହେଇଯାଇଛି। ଏବେ ଯଦି ଆମେ ଦେଖମା, ଏଇନା ଗୋଟେ ଡିସକାଉଣ୍ଟ କଲମଟି ଅଟୋମେଟିକ୍ କ୍ରିଏଟ୍ ହେଇଛି, ଯେତେବେଳେ ଆମେ ଫିଚର ଅନ୍ କଲା। ତ ସପୋଜ ଆମକୁ ଇନ 5% ଡିସକାଉଣ୍ଟ ମିଲୁଛି, ତ ଇନ 5% ଯେତେବେଳେ ଦେଇଦେମା, ଅଟୋମେଟିକ୍ ଆମର ଇନୁ 7000ରୁ 5% ଲେସ୍ ହେଇଯିବା। ତ ଏବେ 6650 ଟଙ୍କା ହେଲା। ଏଟାକେ ଆମେ ଏଣ୍ଟର ମାରିକି ସେଭ୍ କରମା। ତ GST ଯେନ୍ ଆପ୍ଲାଏ କରୁଛେ, ଏଟା ଯଦି କେତେ ପରସେଣ୍ଟ ଅଛେ ଦେଖବାର ଅଛେ, ସେନ ଆମେ ଦେଖିଗଲେ ପାରମା। ଏଥିର୍ ଲାଗି ଆମେ ଅଲ୍ଟ ପ୍ଲସ୍ A ମାରମା, ତାପରେ ଅଲ୍ଟ ପ୍ଲସ୍ F1 ମାରିକିରି ତାର ଡିଟେଲ୍ସ ଦେଖିପାରମା। 18% ଆମେ ଦେଇଥିଲା, ଇନ 18% ଆମର ସବୁ ଲେଜରରେ ଲାଗୁଛେ ଏକା। ନେକ୍ସଟ ଏଟାକେ ସେଭ୍ ମାରମା। ଠିକ୍ ସେନ୍ତା ଆମେ ବିକଲା ବେଲକେ ଗଲେ ଆମେ ଡିସକାଉଣ୍ଟ ୟୁଜ୍ କରିପାରମା। ଆଉ ଯଦି ଆମେ ଲେଜରରେ ଡିସକାଉଣ୍ଟ ଦଉଛୁଁ, ତ ପ୍ରଥମେ ପହେଲା ଆମେ ଡିସକାଉଣ୍ଟର ଲେଜରଟେ ବନାମା। ସେଥିର୍ଲାଗି ଗେଟ୍ ଅଫ୍ ଟାଲିରୁ କ୍ରିଏଟ୍କେ ଯିମା, ତାପରେ ଲେଜରକେ ବନାମା। ସପୋଜ ଆମେ ପରଚେଜ ଡିସକାଉଣ୍ଟ ବୋଲି ଆମେ ଲେଜରଟେ ବନାଲା। ଆଉ ଏଟାକେ ଆମେ ଇନଡାଇରେକ୍ଟ ଇନକମ୍ରେ ରଖମା, ଯେହେତୁ ଆମର ପ୍ରଫିଟ୍ ହେବା ପରଚେଜ ଟାଇମ୍ରେ ଡିସକାଉଣ୍ଟ ପାଇଲେ। ଆଉ ଏବେ ଟାଇପ୍ ଅଫ୍ ଲେଜର ଏଟାକେ ଆମେ ଡିସକାଉଣ୍ଟ ସିଲେକ୍ଟ କଲା, ଆଉ ଏଟାକେ ସେଭ୍ ମାରଲା। ଠିକ୍ ସେନ୍ତା ଯଦି ଆମେ ସେଲ୍ ଟାଇମ୍ରେ ଡିସକାଉଣ୍ଟ ଦଉଛୁ, ସେଲ୍ ଡିସକାଉଣ୍ଟରେ ଲେଜର ବନାମା, କିମ୍ବା ଡିସକାଉଣ୍ଟ ରିସିଭ୍ କିମ୍ବା ଡିସକାଉଣ୍ଟ ପେମେଣ୍ଟ ନାଁରେ ଗଲେ ଆମେ ଲେଜର ବନେଇ ପାରମା। ଆଉ ଏଟାକେ ଇନଡାଇରେକ୍ଟ ଏକ୍ସପେନ୍ସରେ ରଖଲା, ଯେହେତୁ ଆମର ଲସ୍ ହେବା ଏକା ବିକଲେ, ଆଉ ଏଟାକେ ଗଲେ ଆମେ ଡିସକାଉଣ୍ଟ କଲା। ନେକ୍ସଟ ଲେଜର ବନେଇ ସାରଲା ପରେ ଆମେ ତାପରେ ଭାଉଚର୍ସକେ ଯିମା, ଆଉ ଇନ F12 କି ପ୍ରେସ୍ କର୍ମା, ଆଉ ପ୍ରୋଭାଇଡ କ୍ୟାଶ୍ ଅର୍ ଟ୍ରେଡ୍ ଡିସକାଉଣ୍ଟକେ ୟେସ୍ କର୍ମା। ୟେସ୍ କରିକରି ତାକେ ଆମେ ସେଭ୍ ମାରମା। ସେଭ୍ କରି ସାରଲା ପରେ ଏବେ ପରଚେଜ କିମ୍ବା ସେଲ୍ ଟାଇମ୍ରେ ଯଦି ଆମେ ଡିସକାଉଣ୍ଟ ମାଗୁଛୁଁ, ତ ପହେଲା ଯେନ୍ ଭାଉଚରରେ ୟୁଜ୍ କରାଯାଏ ସେ ଭାଉଚରକେ ଯିମା। ତ ଇନ ପରଚେଜ ଭାଉଚର ଅଛି, ତ ପହେଲା ଅଛି ସପ୍ଲାୟର ଇନଭଏସ୍ ନମ୍ବର, ତ ଇନ କେନ୍ସି ବିଲ୍ ଆମେ ବିଲ୍ ନମ୍ବରଟେ ଦେଲା। ନେକ୍ସଟ ପାର୍ଟି ଆକାଉଣ୍ଟରେ ଆମେ ଜାନୁ ଯଦି କ୍ୟାସ୍ରେ କିଣୁଛୁ, କ୍ୟାସ୍ ସିଲେକ୍ଟ କଲା, ଆଉ ଇନ ଆମେ ପାର୍ଟିକେ ସିଲେକ୍ଟ କଲା, ସରି। ନେମ୍ ଅଫ୍ ଆଇଟମ୍‌ରେ ଷ୍ଟକ୍ ଆଇଟମ୍‌କେ ସିଲେକ୍ଟ କଲା, ଲୋକେସନ୍‌ରେ ଆମେ ଲୋକେସନ୍ ସିଲେକ୍ଟ କଲା, କ୍ୱାଣ୍ଟିଟି ଦେଲା। ଏବେ ଆମେ ଇନ ଡିସକାଉଣ୍ଟ ନାଇଁ ଦେଇକରି ଆମେ ଡିସକାଉଣ୍ଟ ଲେଜରକେ ସିଲେକ୍ଟ କରମା। ତ ଯେତେବେଲେ ଆମେ କ୍ୟାଶ୍ ଆଣ୍ଡ ଟ୍ରେଡ୍ ଡିସକାଉଣ୍ଟ ହେଲା, ଇନ ଡିସକାଉଣ୍ଟ ବୋଲି ଆସିଲା, ସବୁ ଯାକ 5% ଡିସକାଉଣ୍ଟ ମିଲୁଛି। ତ ଇନ 5% ଦେଲା, ଅଟୋମେଟିକ୍ ଆମର 8000 ଶୋ କଲା। ତ ଇନ ଆମର 160,000 ଅଛେ, 1,60,000, ଇନ ବୋଲେ 1,60,000 ଲେଖୁଛେ, କିନ୍ତୁ ଇନ 8000 ଅଛେ। ତ ଏବେ ଯଦି ତାକେ ଆମେ ଲେଜରକେ ସିଲେକ୍ଟ କରମା, ପରଚେଜ ଡିସକାଉଣ୍ଟ ବୋଲି ଯେନ୍ଟା ଆପଣ ଥିଲା, ଆମର ଟୋଟାଲ ଆମାଉଣ୍ଟରେ ଏବେ ଆମର 8000 ମାଇନସ୍ ହେଇକରି 152,000 ହେଇଗଲା। ନେକ୍ସଟ ଆମର CGST ଆଉ SGST ଲେଜରକେ ସିଲେକ୍ଟ କରମା ଆଉ ଏଟାକେ ସେଭ୍ ମାରମା। ଠିକ୍ ସେନ୍ତା ଯଦି ଆମେ ଇନଭଏସ୍‌କେ ରାଉଣ୍ଡିଂ କରବା ଅଛି, ସପୋଜ କିଛି ଅଡ୍ ଫିଗର ଅଛି, ସପୋଜ 5001 ପଇସା କି 3 ପଇସା, 4 ପଇସା, କିଛି ବୋଲେ ଯଦି ଅଡ୍ ଫିଗର ଅଛି, ତାକେ ଯଦି କ୍ଲିୟର କରବା ଅଛି ବୋଲେ ଆମେ ରାଉଣ୍ଡ ଅଫ୍ ଲେଜରକେ ୟୁଜ୍ କରି ପାରମା। ତ ସେଥିର୍ଲାଗି ପହଲା ଲେଜରଟେ ବନାମା। ଏଇଟା ଗୁଟେ କ୍ରିଏଟ୍‌କେ ଗଲା, ତାପରେ ଲେଜରକେ ଗଲା। ଇନ ସପୋଜ ଆମେ ରାଉଣ୍ଡ ଅଫ୍ ବୋଲି ଗୁଟେ ଲେଜରଟେ ବନେଇଦେଲା। ଆଉ ଏଟାକେ ଆମର ଦରକାର ହିସାବେ ରଖମା। ଯଦି ନର୍ମାଲ ରାଉଣ୍ଡିଂ କରୁଛୁ, ଇନଡାଇରେକ୍ଟ ଇନକମ୍ କିମ୍ବା ଇନଡାଇରେକ୍ଟ ଏକ୍ସପେନ୍ସ ରଖମା। ଆଉ ଯଦି ଇନୱାର୍ଡ ଆଉଟୱାର୍ଡ କରୁଛୁ, ସେ ହିସାବେ ଆମେ ସିଲେକ୍ଟ କରମା। ସପୋଜ ତାକେ ଆମେ ଇନଡାଇରେକ୍ଟ ଏକ୍ସପେନ୍ସରେ ରଖଲା। ଆଉ ଟାଇପ୍ ଅଫ୍ ଲେଜରରେ ଇନଭଏସ୍ ରାଉଣ୍ଡିଂ କଲା। ଆଉ ଯେହେତୁ ଆମେ ଇନଡାଇରେକ୍ଟ ଏକ୍ସପେନ୍ସ କରିଛୁ, ତ ଏଟାକେ ଆମେ ଡାଉନୱାର୍ଡ ରାଉଣ୍ଡିଂ କଲା, ମାନେ ଯଦି କିଛି ଅଧିକା ହଉଛେ, ଆମର କମ୍ ହେବା ସେଲ୍ ଟାଇମ୍‌ରେ ଯଦି ତାକେ ଆମେ ଏଣ୍ଟର କରମା। ତ ତାକେ ଆମେ ଅଲଗା ଅଲଗା ବନେଇ ପାରମା, purchase round off, sales round off। ଆଉ ରାଉଣ୍ଡିଂ ଲିମିଟ୍ ଦେମା, ଟଙ୍କାଟେ ରାଉଣ୍ଡିଂ କରବା ଅଛି କି 10 ଟଙ୍କା, ଏନ୍ତା କି ତାର ହିସାବେ ଆମେ ସିଲେକ୍ଟ କରମା, ଆଉ ତାକେ ସେଭ୍ ମାରମା। ଏବେ ଯଦି ସପୋଜ ଆମେ କିଛି ସେଲ୍ କରୁଛୁ, ଭାଉଚର୍ସ ଗଲେ, F8 ମାରିଲା, ପାର୍ଟି ଆକାଉଣ୍ଟରେ ଆମେ ଯାହାକେ ବିକୁଛୁ, ତାର କ୍ୟାଶ୍ ସିଲେକ୍ଟ କରି ତାର ଆକାଉଣ୍ଟକେ ସିଲେକ୍ଟ କଲା। ସାଲାରୀ ସିଲେକ୍ଟ କଲା। ସପୋଜ ଏବେ ଆମେ ଗୋଟେ ମାଉସର ଦାମ ଅଡ୍ ଫିଗରଟା ଲୋକେସନ୍ ସିଲେକ୍ଟ କରିକିରି ସପୋଜ ଥ୍ରୀ ପିସ୍ କଲା, ଆଉ ପର୍ ପିସ୍‌ର ଦାମ ସପୋଜ 8 ଟଙ୍କା, ସରି, 840 ଟଙ୍କା 63 ପଇସା କରିଦେଲା। ଏବେ ଆମର ଟୋଟାଲ 2521 ଟଙ୍କା 89 ପଇସା ଅଛି। ଡିସକାଉଣ୍ଟ କିଛି ନାଇଁ ମିଲବା, ତ ଇନ ଡିସକାଉଣ୍ଟ ଦେବା ଦରକାର ନାଇଁନ। ନେକ୍ସଟ ଯେତେବେଲେ ତାକେ ଆମେ ରାଉଣ୍ଡ ଅଫ୍ ସିଲେକ୍ଟ କର୍ମା, ଅଟୋମେଟିକ୍ ଆମର 89 ପଇସା ଲେସ୍ ହେଇକରି 2521 ଟଙ୍କା ହେଇଗଲା। ଠିକ୍ ସେନ୍ତା ଆମେ ପରଚେଜ ଆଉ ଆମର ସେଲ୍ ପରଚେଜ ଟାଇମ୍‌ରେ ଗଲେ ଆମେ ତାକେ ଏଣ୍ଟ୍ରି କରିପାରମା। ନେକ୍ସଟ ଯଦି ଇଟା ଆମେ ପ୍ରଫିଟ୍ ଆଣ୍ଡ ଲସ୍ ଆକାଉଣ୍ଟ ଦେଖାବା ଯେ, ଗେଟୱେ ଅଫ୍ ଟାଲିରୁ ପ୍ରଫିଟ୍ ଆଣ୍ଡ ଲସ୍ ଆକାଉଣ୍ଟକେ ଯିମା, ତ ଇନ ଆମର ଯେତେ ପ୍ରଫିଟ୍ ଅଛି, କେତେ ଲସ୍ ଅଛି, କାଣା ଆମେ ଇଜିଲି ଆମେ ସବୁ ଦେଖିପାରମା। ତ ପ୍ରାୟ ଆମେ ଏଇ ଛୋଟିଆ ଭିଡ଼ିଓରେ ଯେତେ ଆମେ ମିନିମମ୍ ଦରକାର ସବୁ ବାବଦରେ ଆମେ ଟିକେ କଭର କରିଛୁ। ନେକ୍ସଟ ଭିଡ଼ିଓରେ ଦେଖମା ଆଉ ଯଦି ଏକ୍ସଟ୍ରା ଫିଚର ମାନେ ଯାହା ଅଛି। Thank you.